ଜୟ ମା ସମଲେଇ। ମୋର୍ ଆଡ଼ୁ ସମସ୍ତଙ୍କୁ ଜୁହାର। ଫିର୍ ଥରେ ମତେ ଲାଇଭ୍ ଆସବାର୍ ଲାଗି ପଡ଼ଲା। ଚାନ୍ଦ୍ ଦା ମାନେ କାଲକା ଗୁଟେ ପ୍ରୋମୋ ଭିଡିଓଟେ ତାଙ୍କର୍ ଚ୍ୟାନେଲ୍ ଥି ଅପଲୋଡ୍ ଦେଇଛନ୍। ଆଉ ସେମାନେ କହୁଛନ୍, ମା'ର୍ ଆଉ ମୋର୍ ନାଁ ନେଇକରା ଏଗେନ୍ଷ୍ଟ ଥି ସେମାନେ କଥା କହୁଛନ୍। ତ ବହୁତ ଦୁଃଖ ଲାଗଲା କି ତାର୍ ବିଷୟ ଥି ଆମେ ଆଜ୍ ତକ୍, ଯେନ୍ ଦିନୁ ଦାଦା ଗଲା ଦିନୁ ଆଜ୍ ତକ୍ ଭିଲ୍ 1% ଭିଲ୍ ତାକେ ଆମେ ଖରାପ ବି ନିହା ବନଉ ନା କେନ୍ସି ଜାଗାନେ ନି ବନେଇ, ଆର୍ ନି ଭିଲ୍ ବନଉ କେଭେ। କାଏଁଯେ କହିଲେ ଆମର୍ ପରିବାର ନେ ସେ ଜିନିଷଟା କେଭେ ନି ନ। ଚାନ୍ଦ୍ ଦା ନିଜେ କହେଲା ମତେ, ନୂଆ ଚ୍ୟାନେଲ୍ଟେ ଓପନ୍ କରବି କହେଲା। ଆଉ ତୁଇ ଡଲୁ ଦାଦାର ଚ୍ୟାନେଲ୍କେ ତୁଇ ଚଲା କହିକିରା କହେଲା। ଫିର୍ ଦାଦା ମାନେ ନିଜେ ବି କହେଲେ କି ପ୍ରୋମୋ ଭିଡିଓଟେ ବନେଇକିରା ଛାଡ଼୍। ପ୍ରୋମୋ ଭିଡିଓଟେ ବି ବନେଇକିରା ସେନେ ଛାଡ଼ଲି। ମୁଇଁ ତ କିଛି ଖରାପ ବି ନି କହି ସେ ପ୍ରୋମୋ ଭିଡିଓ ନେ। ମୁଇଁ ତ ଦିଲ୍ ସେ କହେଲି କି ମୋ ଦାଦା ନାଁ ଆଗକେ ନେଇକିରା ଯିବି। ଲେକିନ୍ ସେମାନକେ କାଣା ଖରାପ ଲାଗଲା, ମୁଇଁ ତ କହି ନି ପାରେ। ଆଉ ମୋର୍ ଏଗେନ୍ଷ୍ଟ, ଆଉ ମା'ର୍ ଏଗେନ୍ଷ୍ଟ ଥି ଆସିକରା ସେମାନେ ଇଜ୍ଜତକେ ହମର୍ ତଲେ ପକାବାର୍ ଲାଗି ଚେଷ୍ଟା କରୁଛନ୍। ସେ ଜିନିଷଟା ବହୁତ ଦୁଃଖ ଲାଗୁଛେ କି ଏତ୍କି ଦିନ ହେଲା ଆମେ ଦାଦାର ଚ୍ୟାନେଲ୍ ଥି ଭିଡିଓ ବି ଅପଲୋଡ୍ ନି କରି ନା କିଛି ନି କରି। ଭାବିଥିଲି ସେମାନେ ଚ୍ୟାନେଲ୍କେ ଚଲା କହେଲେ ବେଲେ ମୁଇଁ ପ୍ରୋମୋ ଭିଡିଓକେ ଦେବି ମୁଇଁ ଆଉ ଷ୍ଟାର୍ଟ କରବି, ଦାଦାର ଚ୍ୟାନେଲ୍କେ ଆଗକେ ନେବି କହିକରା ଭାବିଥିଲି। ଆଉ କାଲକା କମେଡି ବି ଅପଲୋଡ୍ ଦେଇଥିତି। କାଲ୍ 4 ବଜେ ଭିତରେ, 5 ବଜେ ଭିତରେ, 4-5 ଭିତରେ ଭିଡିଓଟା ଅପଲୋଡ୍ ଦେଲେ। ବେଲେ ମୁଇଁ ଏଡିଟିଂ କରୁଥିଲି ଟାଇମ୍ ନେ, ଗୁଟେ ସାଙ୍ଗଟେ ଫୋନ୍ କରଲେ ମତେ, କହେଲେ, ତମର୍ ଦାଦା, ତମର୍ ମା, ତମର୍ ଦାଦା, ତମର୍ ମା ଆଉ ତମର୍ ନାଁ ନେଇକରା ଏଗେନ୍ଷ୍ଟ ଥି କହୁଛନ୍ କାଣା, ଦେଖଲ ନା କାଁ ଭିଡିଓ କହେଲେ। ନି ହୋ ଭାଇ, ମୁଇଁ ତ ଏଡିଟିଂ କରୁଛେଁ, କେନେ ମୁଇଁ ହେତ୍କି ହେତି ଧ୍ୟାନ ଦେଇଛେଁ, ମୁଇଁ ତ ନିହା ଜାନେ, ହେନ୍ତା କରିଛନ୍ କାଁ କିଛି କରି ବେଲେ, ହଁ ଦେଖ ହୋ, ଏନ୍ତା ସେନ୍ତା କହିକରା କହେଲେ ବେଲେ, ହଉ ଠିକ୍ ଅଛେ, ଦେଖମି ହେଲେ କହେଲି, ମତେ ଲିଙ୍କଟା ଟିକେ ବଟ ତ, ଟିକେ ମୁଇଁ ଏଡିଟିଂ ନେ ଅଛେଁ କହେଲି। ଲିଙ୍କ ଭିଲ୍ ସେମାନେ ବଟେଇ ଦେଲେ। ଦେଖଲି ଯେ ସେମାନେ ବହୁତ ସୁନ୍ଦର ସେ କଥା କହୁଛନ୍, ଠିକ୍ ହେ, ବହୁତ ସୁନ୍ଦର କଥା କହେଲେ, ମତେ ଖରାପ କେନ୍ସିଟା ନି ଲାଗି। ଲେକିନ୍ ଯେନ୍ ହେଇଛେ ଜିନିଷ୍ ଗୁରା ସେମାନେ କହୁଛନ୍, ଆମର୍ ଇଜ୍ଜତକେ ସେମାନେ ତଲେ ପକଉଛନ୍। ନିଜେ ସେମାନେ କହେଲେ ଚ୍ୟାନେଲ୍ ତୁଇ ଚଲା କହିକରା, ଆଉ ସେମାନେ ଫେର୍ ଏଗେନ୍ଷ୍ଟ ଥି ଫେର୍ ଆସିକରା ଆମକୁ ଅପମାନ କରୁଛନ୍। ଇ ଜିନିଷ୍ ଗୁରା ଭଲ୍ ହେ କାଏଁ? ଆପଣମାନେ କହେବାର୍ କଥା। ଲେକିନ୍ ଏଖେନ୍ ଆମର୍ ଏଗେନ୍ଷ୍ଟ ଥି ଚାନ୍ଦ୍ ଦା କହିଦେଲା, ଠିକ୍ ହେ, ହଁ କହେଲି। ଯେତେ ଭିଉଅର୍ସ ଭିଲ୍ ତାକେ ପସନ୍ଦ କଲେନି, ଆକ୍ଚୁଆଲି ଥି ଚାନ୍ଦ୍ ଦାର ହେବା, ଇଟା ହେବା, ହଁ କହେଲି, ଠିକ୍ ହେ, ମନା ନି କରବାର୍। ମିଲିମିଶିକରା କରୁଁ କହେଲି, ତାହାକୁ ଖରାପ ଲାଗଲା, ମତେ ଛୋଟିଆ ଆର୍ଟିଷ୍ଟ ଭାବିଦେଲେ, ଠିକ୍ ହେ, ଛୋଟିଆ ଆର୍ଟିଷ୍ଟ ଭାବିଦେଲେ। ଦିନେ ଛୋଟ୍ ଥିସନ୍ ଆଉ ବଡ଼୍ ହେସନ୍, ମୁଇଁ ସେଟା ଜାନିଛେଁ। ଏକା ସାଙ୍ଗେ ବଡ଼୍ ହେଇସନ୍ ଟା ମୁଇଁ କେଭେ ନି ଜାନିଥି। ଚାନ୍ଦ୍ ଦା ଏକା ସାଙ୍ଗେ ବଡ଼୍ ହେଇଯାଇଛେ। ତାପନେ କେଭେ ଛୋଟ୍ କଲାକାର ହେଇକରା ଉପରକେ ନି ଯାଇ, ଯଦି ଯାଇଥିତା ଛୋଟ୍ କଲାକାର ନୁ ହେଇକରା ଉପରକେ, ହେଲେ ଭାଇକେ ଭିଲ୍ ଚିହ୍ନିଥିତା ଆଉ କହିଥିତା, ନି ଭାଇ, ଛୋଟ୍ କଲାକାର ହେଲୁ ଯେ କାଁ ହେଲା, ଆମେ ଭିଲ୍ ଦିନେ ଛୋଟ୍ ଥିନୁ, ଆଗକେ ଗଲୁ ବେଲେ ଏଖେନ୍ ବଡ଼୍ କଲାକାରଟେ ହେଲୁ, ତୁଇ ଭିଲ୍ ଚଲ୍ ଆମର୍ ସାଙ୍ଗେ ମିଲିମିଶିକରା, ସେଟା ଭିଲ୍ ନି କହେଲା। ତ ମା ଦେ ମୋର୍ ସାଙ୍ଗେ ଅଛେ, କାଣା ହେଇଛେ ମୂଲ୍ ନୁ ଡିଟେଲ୍ ଆମେ ତମକୁ କହେମୁ। ଆମେ ନି ଚାହୁଁଥେ କି ଯେ ଆମେ କହେବାର୍ କଥା, ଲେକିନ୍ ସେମାନେ ଆମକୁ ଫୋର୍ସ କରିଦେଲେ କି ଏନ୍ତା ଚ୍ୟାନେଲ୍ ନି ଦେବାର୍, ଏନ୍ତା କରୁଛନ୍, ଆଉ ଆମକୁ କିରଣ ଭାଇକେ ନି ନଉ। ମୁଇଁ ଯଦି ନି କରୁଥିତି, ପାଠ୍ ପଢୁଥିତି, ହଁ ଦାଦା, ଧର୍ ନେଇ ଯା, ଚ୍ୟାନେଲ୍ଟା କର୍ କହିକରା କହିତି। ମୁଇଁ କରୁଛେଁ ବେଲେ ତାହାକୁ ମୁଇଁ ପ୍ୟାର୍ ସେ କହେଲି କି ଏ ଦା, ମତେ ସାଇଡ୍ କ୍ୟାରେକ୍ଟର ଟିକେ ଅଛେ କି ହୋ କ୍ୟାରେକ୍ଟର ନେ। ଡଲୁ ଦାଦା ଲେଖେ ତ ଟିକେ ଭିଲ୍ କରି ନି ପାରେ, କାଏଁଯେ କହିଲେ ସେ ଦାଦା ଏ ମୋର୍, ମୁଇଁ ତାର୍ ଭାଇ ଏ। ତ ମୋର୍ ଆଡ଼ୁ ଟିକେ ଅଛେ ଯେନ୍ଟା ମୁଇଁ ସପୋର୍ଟ ତ କରବି ତମକୁ କହିକରା କହେଲି। ସେମାନେ ମୋଟେ ଟୋଟାଲି ଆମେ ତତେ ନେଇକରା ନି କରୁଁ, ତୁଇ ଛୋଟ୍ କଲାକାର ହୋ, ତୋନେ ବୁଦ୍ଧି ଜ୍ଞାନ ନି ନ କହିକରା କହେଲେ ବେଲେ, ଠିକ୍ ଅଛେ କହେଲି, ଆଉ କିଛି ନି କହେଲି। ସେମାନେ ନିଜେ କହେଲେ, ଦାଦାର ଚ୍ୟାନେଲ୍କେ ଯା ଚଲାତି, ଆମେ ନୂଆ ଚ୍ୟାନେଲ୍ଟେ ଓପନ୍ କରମୁ କହେଲେ। ହେଲେ ଠିକ୍ ଅଛେ କହେଲି, ହେଟା ପ୍ରୋମୋ ଭିଡିଓ ବି ଦେଲି। ଖରାପ ତାହାକୁ ଲାଗଲା କାଣା ଯେ ମୁଇଁ ତ ସାୟଦ୍ କହି ନି ପାରେ। ସମସ୍ତଙ୍କୁ ମୋର ନମସ୍କାର। ମୁଇଁ ତ ଲାଇଭ୍ ନି ଆସବାର୍ କଥା, କିନ୍ତୁ ଆସବାର୍ ଲାଗି ବାଧ୍ୟ ହେଲି, ଯେହେତୁ ମୋର୍ ଅନ୍ତରରେ ମୋର୍ ଛୁଆର ସବୁ କଥା ଜଲୁଛେ। ମୁଇଁ କେନ୍ ମୁହଁନେ ଆପଣମାନଙ୍କୁ କେନ୍ କଥା କହେବି, କିଏ ବାଧ୍ୟ ହଉଛେ। ଚାନ୍ଦ ବେଟା ମତେ ବାଧ୍ୟ କରଲା ଲାଇଭ୍ ଆସବାର୍ ଲାଗି, ଆଉ ମୁଇଁ ଆସିଛେ। ପହେଲାରୁ କହୁଛେ, ଯଦି ଭୁଲ୍ ହେବା ମତେ କ୍ଷମା କରବେ, ଆଉ ଭୁଲ୍ ହେଲା କହିକିରି କମେଣ୍ଟ କରବେ। ଚାନ୍ଦ ବେଟା କାଲ୍ ଭିଡିଓରେ କହିଛେ ଯେ ମତେ ଚ୍ୟାନେଲ୍ ନୂଆଟା ମୁଇଁ ନି ଖୁଲିଥିତି, ମତେ ବାଧ୍ୟ କରାଲେ ଖୁଲବାର୍ ଲାଗି। ଆଉ ମା ଏନ୍ତା ଏନ୍ତା କହେଲେ, ଆକାଉଣ୍ଟ କିରନ୍ ନାଁରେ ରହେବା, ଆଉ ତୁମେ ସମସ୍ତେ ମିଲିମିଶିକିରି କାମ କରବ। ତାର୍ କହିବା ଅନୁସାରେ ଆକାଉଣ୍ଟରେ ଚ୍ୟାନେଲ୍ ମୁଇଁ ଚଲାବି ଆଉ ଆକାଉଣ୍ଟ ବା ଚାବିକାଠି କିରନ୍ ହାତେ ରହେବା। ଠିକ୍ କହେଲା। ଆଉ ସେ କଥାଟା କାମଘର ପରେ ସରଲା ପରେ ସେଇଦିନ ହମକେ କହେଲେ କହିକିରି ମୋର୍ ଚାନ୍ଦ ବେଟା କହେଲା। ମୁଇଁ କହେଲି, ମୁଇଁ ତାକୁ ମିଟିଂ ଡାକିକିରି ମିଟିଂ ଆଜ୍ କର କହିକିରି କହେଲି କି କାଣା କରଲି ତା ମୁଇଁ କହି ଦଉଛେଁ। ଇ ସବୁ କଥା ଓପନ୍ ନି କରବାର୍ କଥା, କିନ୍ତୁ କେତେଟା କଥା କହେବାର୍ ଲାଗି ବାଧ୍ୟ ହଉଛେଁ। ଯେନ୍ ଦିନ ମୋର୍ କିରନ୍, ମୋର୍ ଡୋଲୁର କାମ୍ ଘର୍ ହେଲା, ତାର୍ ଆର ଦିନ ମୋର୍ ଡୋଲୁ କମେଡିର ଟିମ୍ର ପିଲାମାନେ ଥିଲେ। କାମ୍ ଘର୍ ଦିନ ବଣ୍ଟି ଘରକେ ଗଲା, ତାର୍ ଆର ଦିନ ଡ୍ୟୁଟି କରିକିରି ଆସ୍ଲା। ସେଟା ତାପରେ ତାକର୍ ଟିମ୍ କଥା ଲାଗିଥିଲେ, ଆସ୍ବୁ, ଇ ବାବଦରେ ହିସାବ କିତାବ ସବୁ କର୍ମା, କାମ୍ ଘର୍ ବାବଦରେ କହିଥିଲେ କି କେନ୍ତା ସେଟା ମୁଇଁ ଜାଣିନି, ଆଉ ମତେ ବି କହିନି ସେମାନେ। ଯେନ୍ ଦିନ କାମ୍ ଘର୍ ସରଲା, ତାର୍ ଆର ଦିନ ସନ୍ଧ୍ୟାରେ ଉପର ଓଲି ବଣ୍ଟି ଆସ୍ଲା, ଆଉ ଇ ବସିଛୁଁ ରୁମ୍ରେ, ଏଟା ଡଲୁ ଆଉ କିରନ୍ ଦୁଇ ଜଣ ଇନେ ଶୁଇସନ୍, ଆଉ ଡେସ୍କଟପ୍ କ୍ୟାମେରା ସବୁ ରଖିଛେ ଇନେ, ଆଉ ଏଡିଟିଂ କରସନ୍। ଇନେ ସଭେ ବସଲେ, ଇ ରୁମ୍ରେ ବସିଛୁଁ ଜାଗାନେ। ଆଉ ମତେ ଡାକଲେ, ମୁଇଁ ବାହାର ରୁମ୍ରେ ବସିଥିଲି, ମାକେ ଡାକ କହେଲେ, ଆସ୍ଲି। ମୋର୍ କିରନ୍ ବି ଥିଲା, ମୋର୍ ମା ଥିଲେ, ମୋର୍ ଜଣେ ମହାପ୍ରସାଦ ଥିଲେ, ଯାହାର ଘର୍ ହଉଛେ ବେଲଚୁଆଁ। ସଭେ ଥିଲୁ, ତାର୍ ଟିମ୍ ଥିଲେ ଆଉ କଥା ଆଲୋଚନା କରଲେ ଯେ କେତେ କେତେ ହିସାବ କିତାବ କାମ୍ ଘର୍ ନେ ହୋଇଛେ, ହିସାବ କରଲେ। ଆଉ ହିସାବଟା ଲାଖେ ଭିତରେ ହେଲା, କେତେ ହେଲା ଯେ ସବୁ ଖାତା ନେ ଲେଖା ହେଇଛେ। ହେଲେ ଲକ୍ଷେ ଭିତରେ ହେଲା ଯେତେବେଲେ 38,000 ଟଙ୍କା ହେଇ ମାସର ପଇସା ତାପନେ ଭାଗ ନି ନେଇଥାଇ ମୋର୍ ଚାନ୍ଦ ବେଟା, ପଇସାର ହିସାବ କିତାବ ବି ନି କରିଥାଇ, ଆଉ ପଇସାର ହିସାବ କିତାବ ବି କଲେ। ଆଉ 38,000 ଟଙ୍କା ମୋର୍ ବାହାରଲା, ମା କହେଲେ ବାଗିର୍ ଲାଗଲା ମତେ, ଆଉ ସେ ଖାତା ହିଁ ବତାବା, ଆଉ ଇଟା ମୁଇଁ ମୋର୍ ମିତର କାମରେ ଦେଲି, ଆଉ ମୁଇଁ ନି ନିଏ କହିକିରି କହେଲା। ହେଲେ ମୁଇଁ ଶୁନବା ଲାଗି ପାଇଥିଲି, ଆଉ ମତେ ମୋର୍ ଚାନ୍ଦ ବେଟା କହିଥିଲା ତେଲ୍ ଦିନ ଯେ କାମ୍ ଘରର ପଇସା ପତର ଯେତ୍କି ଖର୍ଚ୍ଚ ହେବା ମା, ଆର୍ଟିଷ୍ଟ ମାନେ ଦେବେ ଲାଖେ ଟଙ୍କା, ଜୋଜୋ ଦାଦା ସାଙ୍ଗେ କଥା ହେଇଛେ ସବୁ। ଆଉ ସେ ଲକ୍ଷେ ଟଙ୍କାରୁ 80,000 ଟଙ୍କା ଜୋଜୋ ଆଇନ୍ ଦେବା ଶୁକ୍ରବାର କି କାଏଁ ଦିନ ଗୁଟେ କହେଲା। ମୋର୍ ତ ହେତେବେଲେ କେନ୍ ପରିସ୍ଥିତି ଥିବି ଆପଣମାନେ ଚିନ୍ତା କରୁନ୍। ଆଉ ଜୋଜୋ ଆଇନ୍ ଦେବା, ବଜାର କର୍ମୁ, ଆଉ 20,000 ଟଙ୍କା କାମ୍ ଦିନ ଦେବେ। ମୁଇଁ ସେ କଥା ପଦେ ଶୁନିଥିଲି। ସେ ସମୟରେ ମୁଇଁ ଭାବଲି ଯେ ଯଦି ଆର୍ଟିଷ୍ଟ ମାନେ କାମ୍ ଘରଟା କରଲେ, ହେଲେ ପଇସା ପତର ହିସାବ କିତାବ ମୋର୍ କମେଡି ପରିବାର, ମୋର୍ ଡଲୁ କମେଡିର ଯେତ୍କି ମେମ୍ବର ଅଛନ୍, ସେମାନେ ବି ତ ମୋର୍ ପରିବାର ଆନ୍, ସଭେ ଜାନବାର୍ କଥା କହେଲି। ଆଉ ବଣ୍ଟି ବି ଥିଲା, ବଣ୍ଟିକେ କହେଲି, ତୁଇ ତ ଇ ଟିମ୍ ଭିତରେ ସିନିୟର ହଉ, ଡଲୁ ଥିଲା ହେଲେ ବି କାଁ ହେଲା ବୟସରେ ତୁଇ ବଡ଼ ହଉ, ଆଉ କେନ୍ତା କେନ୍ତା କର୍ମା ବେଟା, ପଇସା ପତରଟା ତୁମେ କହ କହିକିରି କହେଲି। ବେଲେ ବଣ୍ଟି କହେଲା, ପଇସା ପତର ଗନ କହେଲି, ଗନଲେ, ଲକ୍ଷେ ଟଙ୍କାଟା କିରଣର ନାଁରେ ଫିକ୍ସ କରିଦେବ ମା, ତାର୍ କେନ୍ସି କାମ୍ ନାଇଁ ଲାଗ୍ବା କହେଲେ, ଆଉ ବାକିଟା ତୁମର୍ ଏ କହିକିରି କହେଲେ। ହଉ କହେଲି। ତାପରେ କିରଣ କହେଲା ଯେ ଦାଦା, ଆଉ ଗୁଟେ କଥା ଗୋ, ଡଲୁ ଦାଦାର ଏକାଉଣ୍ଟରେ ପଇସା ପତର ଅଛି, କେନ୍ତା କରି ହେବା? ବେଲେ ବଣ୍ଟି କହେଲା ଯେ ଡଲୁ ଦାଦାର ଏକାଉଣ୍ଟରେ ପଇସା ଅଛି କି, ବିଏମ୍କେ କହେବି କହେଲା କିରଣ। ବେଲେ ବିଏମ୍କେ ନି କହେବ, ସାଙ୍ଗେ ସାଙ୍ଗେ ହୋଲ୍ଡ କରିଦେବେ, ଆଉ ପଇସା ପତର ବାହାର କରବାର୍ ନେ ଅସୁବିଧା ହେବା କହେଲେ। ବେଲେ ସେ ସମୟରେ କହେଲା ଯେ ଏଟିଏମ୍ ତ ଅଛେ, ଏଟିଏମ୍ରୁ ତୁଇ ବାହାର କରି ପକା, ଟ୍ରାନ୍ସଫର କରିଦେ ପଇସା ମାନେ ତୁମର ଅନ୍ୟ ଅନ୍ୟ ଏକାଉଣ୍ଟକେ କହିକିରି କହେଲା। ତୋର ଏକାଉଣ୍ଟ, ମାର ଏକାଉଣ୍ଟ ଅଛି, ଏଗୁଡ଼ାକ ନେ ଇଏ କରିଦେ କହିକିରି କହେଲା। ହଁ କହେଲୁ, ସେନୁ ଚ୍ୟାନେଲ୍‌ର ଉପରେ ଆଲୋଚନା ହେଲା। ଚ୍ୟାନେଲ୍ ଉପରେ ଆଲୋଚନା କରଲେ, ଚ୍ୟାନେଲ୍‌କେ କେନ୍ତା କର୍ମା ବେଲେ, ସଭେ ତାଙ୍କର୍ ଟିମ୍ ଭିତରେ ଆଲୋଚନା, ଆମର୍ ପରିବାର ବସିଥାଉଁ, କଥା ହେଲା ଯେ ଏଖେନ୍ ତ ଆମର୍ ଇ ଯନ୍ତ୍ରଣା ଅଛେ, କାହାରି ମନର ଠିକ୍ ନିନ, ଆମେ ମାସେ ତକ୍ ଏଖେନ୍ ଭିଡିଓ ଫିଡିଓ ନି ବନଉ, ମାସେ ପରେ କଥା ଲାଗ୍ମା। ତାର୍ ପରେ କହେଲେ ଯେ ଗୁଟେ କଥା କହୁଛୁଁ ମା, ଆଉ କିରଣକେ ଇ କମେଡି ଭିତରେ ନି ଢୁକଉଁ, ଏଖେନ୍ ତୁମର୍ ପରିସ୍ଥିତି ଅଲଗା ଅଛେ, କିରଣ ଘର୍ ଦେଖବା, ଛୋଟିଆ ଦୁକାନ ଛୁଆଟେ ଅଛେ, ଚାଷ୍ ଟିକେ ଅଛେ, ତାପରେ ପଢୁଛେ, ତାର୍ ବି ଗୁଟେ ଚ୍ୟାନେଲ୍ ଅଛେ କହେଲେ। ବେଲେ ମୁଇଁ କହେଲି ଯେ ପାଠ୍ ତ ପଢୁଛେ, ଇଟା ଡିପ୍ଲୋମାର ଫାଇନାଲ୍ ଇୟର୍ ଏ, ଖାଲି ଏଖେନ୍ ତ ପାଠ୍ ପଢା ବି ନିନ, ଖାଲି ଏଖେନ୍ ତାର୍ ଏକ୍ଜାମ୍ ଲେଖ୍ଲେ ହେବା, ଆଉ ହେନ୍ତା ନି କର ବେଟା। ଆଉ ସେ ବି ଗୁଟେ ଛୋଟିଆ କଳାକାରଟେ, ତାର୍ ଦାଦା ତାହାକେ ସବୁ କିଛି ବତେଇଛେ, କେନ୍ତା ସୁଟିଂ କରସନ୍, କେନ୍ତା ଏଡିଟିଂ କରସନ୍। ତାପରେ ବି ତାର୍ ହିସାବରେ ତାର୍ ଚ୍ୟାନେଲ୍ ନେ ଛୋଟ ମୋଟ ହିସାବରେ ତାପରେ କରି ଆସୁଛେ। ଆଉ ଡଲୁର ଜାଗାରେ ତାହାକେ ରଖ, ତାର୍ କମେଡି ଚ୍ୟାନେଲ୍ ନେ ତାର୍ କାମ ତ କରି ନି ପାରେ କି କେହି ବି କରି ନି ପାରନ୍। ତୁମର୍ ସଙ୍ଗେ ଡଗରେ ରହିକିରି ଆଜ୍ଞା ହଁ ତ ହେଲେ କହିପାରବା। ଆଉ ପାଞ୍ଚ ଜଣ ସିନିୟର ଭିତରେ ଜଣେ ଜୁନିୟର ଚଲିଯିସି। ଯେହେତୁ ମୁଇଁ ବି ଜଣେ ପାଲା କଳାକାର ଏ, ମୁଇଁ ବି ପାଞ୍ଚଟା ପିଲା ନେଇକିରି କରୁଛେଁ ବେଟା। ଆଉ ତୁମେ ଏତ୍କି ଯେ ନେଟ୍ ଜମାନା ନେ ଚାଲୁଛ, ନେଟ୍ ଦୁନିଆ ନେ ଚାଲୁଛ, ଆଉ ଆମେ ଲୋକଙ୍କର ହୃଦୟରେ ଅଛୁଁ, ଏତ୍କି ତଫାତ୍ ଏ। କିନ୍ତୁ କାମଟା ଏକେଇ ଏ, କଳାକାର ନାଁଟା ଗୁଟିଏ, କିନ୍ତୁ ବିଭିନ୍ନ ପ୍ରକାର କଳା ଅଛି କହିକିରି ତାହାକୁ ବୁଝାଲି। ମୁଇଁ ବି ଜଣେ କଳାକାର ଆଉ ଇ ବାବଦରେ ଜାନିଛେଁ, କେନ୍ତା ଟିମ୍ ଚଲାସନ୍, କେନ୍ତା ତାହାକୁ ଇଏ କରିକିରି ରଖସନ୍ ଟା କହିକିରି କହେଲି। ବେଲେ ସେମାନେ କହେଲେ, ନି, କିରଣକେ ନି ମିଶଉଁ କହେଲେ। ତାରପରେ ହେତ୍କିରେ କଥା ରହେଲା। ସେନୁ ଏତ୍କି ଏକାଉଣ୍ଟ କଥା ଆସ୍ଲା। ଏକାଉଣ୍ଟଟା ବି ତ ବେଟା କହେଲା ଯେ ମୋ ନାଁରେ କର, ମୁଇଁ ଯଦି ସବୁ କିଛି ବୁଝବି ଆଉ ଚ୍ୟାନେଲ୍‌ର, ମୋ ନାଁରେ କର। ହେଲେ ମୁଇଁ କହେଲି, ଏକାଉଣ୍ଟଟା କେନ୍ତା ହେନ୍ତା ଦେଇ ହେବା ବେଟା? ଏକାଉଣ୍ଟ ତ ଡୁଲୁ ନାଁରେ ଥିଲା, ଆଉ ତୋ ନାଁରେ କେନ୍ତା ଦେଇ ହେବା ଏକାଉଣ୍ଟଟା? ହେଲେ କିରଣ କହେଲା ଯେ ମୋ ନାଁନେ କରୁଁ, କେନ୍ତା ହେନ୍ତା ହେବା ଦାଦା କହେଲା। ବେଲେ ହେନ୍ତା ନି ହୁଏ ବୋ, ହେନ୍ତା କେନ୍ତା ହେବା? ଏକାଉଣ୍ଟଟା ତୋର୍ ନାଁନେ କେନ୍ତା ହେବା କିରଣ? ଆମେ ଏତେ ପରିଶ୍ରମ କରିଛୁଁ କହିକିରି କହେଲେ। ମୁଇଁ କହେଲି, ପରିଶ୍ରମ କରିଛ ବେଟା, ତୁମେ ବି ପରିଶ୍ରମ କରିଛ, ଆମେ ବି ପରିଶ୍ରମ କରିଛୁଁ, ନି ତୁମେ ଚ୍ୟାନେଲ୍‌ର ଲାଗି କିଛି ପରିଶ୍ରମ ନି କରି କହେଲେ। ବେଲେ ମୁଇଁ କହେଲି, ହଉ, ଯଦି ଚ୍ୟାନେଲ୍‌ର ଲାଗି ପରିଶ୍ରମ ନି କରି ବେଲେ ଠିକ୍ ହେ। ମୁଇଁ କହେଲି ଯେ ଚ୍ୟାନେଲ୍‌ର ଲାଗି ଯଦି ପରିଶ୍ରମ ନି କରି, କିନ୍ତୁ ଡୁଲୁକେ ମଣିଷ କରବାର୍ ନେ ତ ପରିଶ୍ରମ କରିଛେଁ, ଛୋଟରୁ ବଡ଼ କରିଛେଁ। ପାଠ ପଢ଼ାରେ ରାତି ରାତି ଅନିଦ୍ରା ରହିକିରି ପାଲା ଗାଇକିରି ପଇସା ଦେଇକିରି ପାଠ ପଢ଼େଇଛେଁ। ତାମାନେ ପାଠ ପଢ଼ିଥିଲା, ଟ୍ୟାଲେଣ୍ଟ ଥିଲା କହିକିରି ଆଜ୍ ଭଲ୍ ନାଁ ଟିକେ କମାଲା କହିକିରି ମୁଇଁ କହେଲି। ଆଉ ଆଜି କହୁଛ ଯେ ତୁମର ଅଧିକାର ନାଇନ, ଠିକ୍ ଅଛି, ଆମର ଯଦି ଅଧିକାର ନାଇନ, ତଥାପି ମିତ ବେଟା କିରଣକେ କହେଲା, ଇଟା ଜମି ନୁହେଁ, ଯେନ୍ତେ ଭିଡିଓରେ ବି କହିଛେ, ପୈତୃକ ସମ୍ପତ୍ତି ନୁହେଁ ଯେ ତୁମେ ଅଧିକାର କରବୁ, ତୁଇ ଜମି ଆଜି ଭାଗ ମାଗୁଛୁ କହିକିରି କହେଲେ। ଇ ସବୁ କଥାବାର୍ତ୍ତା ଶୁନିକିରି ମୁଇଁ କହେଲି, ଲାଷ୍ଟରେ ଫାଇନାଲ କଲି ଯେ କଥାକେ କେତେ ଘାଟବ ବେଟା। ଆଉ ଇ ସବୁ କଥା ଶୁଣିକିରି ମୁଇଁ ଯାହା ଭାବୁଛେଁ, ଲାଷ୍ଟ ସମୟର କଥା ଯାହା ଭାବୁଛେଁ, ତୁମେ କେନ୍ ଉଦ୍ଦେଶ୍ୟରେ ଇ ସବୁ କଥା ଲାଗୁଛ ଯେ ମୁଇଁ ଭାବି ନି ପାରବାର୍। ଆଉ ମୁଇଁ ବି ଜଣେ କଳାକାର ବେଟା। ଗୁଟେ ହାଣ୍ଡିରେ ଭାତ ରନ୍ଧା ଗଲେ ଗୁଟେକେ ଚିପସନ୍, ସବୁ ଭାତକେ ନି ଚିପନ୍। ଗୁଟେକେ ଚିପି ଦେଲେ ଜାନସନ୍ ଯେ ଭାତଟା ହେଲା କି ନି ହେଲା କହିକିରି। ମତେ ବି ଜଣା ଅଛେ। ଫାଇନାଲ କଥା କହୁଛେ, ମୁଇଁ ଯାହା କହେସି ଖୁଲିକିରି କହେସି, ଛନ୍ଦ ନି ରଖେ, ତୁଇ ବି ମୋର୍ ବେଟା। ଆଉ ଏକାଉଣ୍ଟ ରହେବା କିରଣର ନାଁରେ। ଆଉ ମିଲିମିଶିକିରି କାମ କରବ। ଯିଏ ଯେନ୍ ପୋଷ୍ଟରେ ଥିଲ, ଯେନ୍ତେଇ ଥିଲ, ଅଜିତକେ କହୁଛ ମ୍ୟାନେଜର ଥିଲା, ମ୍ୟାନେଜର ହିସାବରେ ରହେବା, ପିଣ୍ଟୁ କ୍ୟାମେରାମ୍ୟାନ ଥିଲା, କ୍ୟାମେରାମ୍ୟାନ ହିସାବରେ ରହେବା, ବଣ୍ଟି କାମ କରୁଥିଲା, ସେନ୍ତେଇ କାମ କରବା, ଆଉ ତୁଇ ବି ହେନ୍ତେଇ କାମ କରବୁ। ତାରପରେ ବଣ୍ଟି ଭିତରେ ଗୁଟେ କଥା କହେଲା, ମିତ ବେଟା କହେଲା ବିଶ୍ୱାସ। ମା କହିଲେ ଯେ ତୋର୍ ଉପରେ ବିଶ୍ୱାସ ନାଇନ। ମୁଇଁ ଇ ସବୁ କଥା ଯେନ୍ ଆକାରରେ ସେମାନେ ଯେନ୍ ଭାବଭଙ୍ଗୀନେ କହୁଛନ୍, ଆପଣମାନେ ବିଚାର କରୁନ୍ ଯେ ମୁଇଁ ସେ ଭାବଭଙ୍ଗୀରେ କାର୍ଯ୍ୟର କାମ ଦିନର ତାର ଆର ଦିନ ଏନ୍ତା କହିଥିବି କି? ଯଦି ବି ତାକର କଥା ଆପଣମାନେ ସହମତ କରୁଛନ୍, 100% ଚାନ୍ଦ ପାଇବାର ଅଛେ, ତାର ପରିବାର ନି ପାଇବାର କଥା, କିରଣ ନି ପାଇବାର କଥା। କିରଣର କମେଡି ଭଲ୍ ନି ଲାଗେ। ଆଉ ଚାନ୍ଦର ହକ୍ ଅଛେ, ତାକର ଫ୍ୟାମିଲିର ହକ୍ ନିନ। ମୁଇଁ ମାନଲି, ଆପଣଙ୍କର କଥାରେ ମୁଇଁ ବି ରାଜି। ଡଲୁ କମେଡି ଚ୍ୟାନେଲରେ ଆମର କୌଣସି ଅଧିକାର ନାହିଁ, ଯେହେତୁ ଆମର କିଛି ସହଯୋଗ ତାର ଉପରେ ନି ଥାଇ। ଡଲୁଟା ମୋର୍ ବେଟା ଥିଲା ଖାଲି, କମେଡି ଚ୍ୟାନେଲ ମୋର୍ ନି ଥାଇ। ଆଉ ମୁଇଁ ଇ କଥା ଶୁନିକିରି ବି ଡାଉଟ୍ କରୁଛେଁ ଯେ, ମାନେ ମୁଇଁ ଖାଲି ଜନ୍ମ ଦେଇଥିଲି ଆଉ ତାକେ ମଣିଷ କରିଥିଲି, ମୋର୍ କର୍ତ୍ତବ୍ୟଟା ମୁଇଁ କରିଥିଲି। ଆଉ ଦିନେ ଚାନ୍ଦ ବେଟାକେ ଇ କଥା କହିଥିଲି ବି ଯେ ମୁଇଁ ମୋର୍ କର୍ତ୍ତବ୍ୟ କରିଛେଁ ବେଟା। ଠିକ୍ ହେ, 100% ତାର୍ ହକ୍ ଅଛେ। ଆପଣଙ୍କର କାଲି ମୁଇଁ ଯେନ୍ କମେଣ୍ଟ ପଢ଼ଲି, କମେଣ୍ଟ ଅନୁସାରେ 99% ଲୋକଙ୍କର ମତ ଅଛେ ଯେ ଚାନ୍ଦ ପାଇବା। ଆଉ ଗୁଟେ କଥା, ବିଶ୍ୱାସ ତୋର୍ ଉପରେ ନିନ କହିକିରି କହିଲେ, ଇଟା ଅନ୍ୟ ଦିନ କଥା ଲାଗିଛୁଁ। ଆଉ ତାର୍ ପରେ କାଏଁ କାଏଁ ଘଟଣା ହେଇଛେ ଯେ ମୁଇଁ ସବୁ ନି କହେବାର୍, କିନ୍ତୁ ଟିପ୍ସ ମେନ୍ ମେନ୍ କଥା ଗୁଡ଼ାକ କହୁଛେଁ। ଯେନ୍ ଦିନ ମୋର୍ ଡଲୁ ମରିଗଲା, ଆସିକିରି ଶ୍ମଶାନ ଘାଟରୁ କୁଡ଼େଇକିରି ଆସଲେ, ପଲାଲେ ମିତ ବେଟା। ଆଉ ବଣ୍ଟି କହୁଥିଲା ଫ୍ରି ଅଫ୍ କଷ୍ଟରେ କାମ କରୁଥିଲି। ତାକର୍ ଘରକେ ଆମେ ପିଆରରେ ଯାଉଥିଲୁ, ଫ୍ରି ଅଫ୍ କଷ୍ଟରେ କାମ କରୁଥିଲି। ତାକର୍ ମା ଇ ହାଁଡ଼ିର ଭାତ ଚିବବାର କଥା କହିଲେ ବେଲେ ମୋର୍ ଦିଲକେ ଦୁଖାଲା। ମୁଇଁ ଜଣେକେ ତ ନି କହି, ସମସ୍ତଙ୍କୁ କହିଛେଁ। ଠିକ୍ ହେ, ଘା ଥିଲେ ଗୁଡ଼ା ଲଟକେସି ଆଜ୍ଞା, ଆପଣମାନେ ବି ଜାନିଛନ୍। ଯଦି ସେମାନେ ଫ୍ରି ଅଫ୍ କଷ୍ଟରେ କାମ କରୁଥିଲେ, ତାର୍ ପିଆର, ଡଲୁର ପିଆର ଲାଗି ତାଙ୍କର୍ ଘରକେ ଯାଉଥିଲେ, ଠିକ୍ ହେ, ତାର୍ ପିଆର ଲାଗି ଆସୁଥିଲେ, ଡଲୁର ପିଆର ଲାଗି। ଆପଣମାନେ ବଣ୍ଟିକେ କ୍ୱେଶ୍ଚିନ୍ କରୁନ୍ ଯେ 3 ବର୍ଷ କାମ କରିଛେ କହିକିରି ଭିଡିଓରେ କହୁଛେ, ଆପଣମାନେ ଫେର୍ ଘାଏ ଦେଖୁନ୍ ଡବଲ। 3 ବର୍ଷ କାମ କରବାର୍ ଭିତରେ ବଣ୍ଟି କେତେ ଦିନ ମୋର୍ ଘରକେ ଆସିଛେ, ଡଲୁର ଘରକେ କେତେ ଦିନ ଆସିଛେ, କେତେ ଦିନ ଆସିଛେ, ଏଟା ବି ମୁଇଁ କହିଦଉଛେଁ। ସେଟା କେତେ ସତ୍ ହେଇପାରେ ଆଉ କେତେ ମିଛ ହେଇଥାଇପାରେ। ଡଲୁ ଯେନ୍ ଦିନ ମରିଗଲା, ସେଦିନ ଆସିଥିଲା ବଣ୍ଟି। ଗଲା ପରେ ତେଲ୍ ଦିନ ଆସିଥିଲେ ତାଙ୍କର୍ ଟିମ୍ଟା ଯାକ। ତାର୍ ପରେ ଯେନ୍ ଦିନ କାମ ହେଲା, ସେଦିନ ଆସିଥିଲା ବଣ୍ଟି, ତିନ୍ ହେଲା। ମରଲା ଦିନ, ତେଲ୍ ଦିନ, କାମ ଦିନ, ତାର୍ ଆର ଦିନ କଥାବାର୍ତ୍ତା ଲାଗ୍ବାର୍ ଲାଗି ଆସିଥିଲା, 4 ଦିନ, କାମର ବାସି ଦିନ। 5 ନମ୍ବରରେ ଯେନ୍ ଦିନ ଗଲା ମାସେ ପଇସା ପତର୍ ହିସାବ କରବାର୍ ଲାଗି ଆସିଥିଲା ମୋର୍ ଚାନ୍ଦ ବେଟା, ଆଉ ହିସାବ କିତାବ କରିକିରି ପଇସା ନେଲା, ସେଦିନ ଆସିଥିଲା। 3 ବର୍ଷ ଭିତରେ 5 ଦିନ ବଣ୍ଟି ଆମର୍ ଘରକେ ଆସିଛେ। ମୁଇଁ ବଣ୍ଟିକେ ଭିଡିଓରେ ଦେଖୁଥିଲି, କିନ୍ତୁ ଫେସ୍ ଟୁ ଫେସ୍ କେଭେ ନି ଦେଖି। ଆପଣମାନେ ଜାଣିଥିବେ, ବାବୁର ଯେନ୍ ମାସେ ଡେଥ୍ ହେଲା, ତାର୍ ପୂର୍ବ ମାସରେ ମୋର୍ ଗୁରୁଙ୍କର ଡେଥ୍ ହେଇଥିଲା। ମୋର୍ ପାଲା ଗୁରୁ ହଉଛନ୍ ଗୌରହରି ସାହୁ, ଯାହାର ଘର ସିଙ୍ଗିବାହାଲ। ଆଉ ହେ ସିଙ୍ଗିବାହାଲରେ ବଣ୍ଟିର ମାମୁଁ ଘର। ଆଉ ମୋର୍ ଗୁରୁଙ୍କର ଘର ସାମନାନେ ହିଁ ତାର୍ ମାମୁଁ ଘରଟା ଅଛି। ତାକର ଭଲ୍ ରିଲେସନ୍ ଅଛି ବୋଧେ, ଯେ ସେମାନେ କାମ ଘରରେ ବି ଆସିଥିଲେ, ମୁଇଁ ବି ଯାଇଥିଲି। ଯେତେବେଲେ ବଣ୍ଟିର ଛୁଆ ମତେ ଦେଖଲା କାମ ଘରନେ, ଡଲୁର ମା ଆସିଛନ୍ କହିକିରି କହେଲା, ବଣ୍ଟିର ମିସେସ୍ ଜାନଲେ ଆଉ ମତେ ଡକାଲେ, ମୁଇଁ ଗଲି, ଦେଖଲି। ଆଉ ହେଇନେ ହିଁ ମୁଇଁ ବଣ୍ଟିକେ ଦେଖିଛେଁ। ଆଗରୁ ମୁଇଁ କେବେ ତାହାକେ ଫେସ୍ ଟୁ ଫେସ୍ ନି ଦେଖିଥାଇ, ଭିଡିଓରେ ଦେଖିଛେଁ। ତାରପରେ ଡଲୁର ଡେଥ୍ ଦିନୁ ତାମାନେ ଆସିଛେ, ମୁଇଁ ନି ଦେଖି। ତାମାନେ ମିଛ କହୁଛନ୍ କହିକିରି ବି ହୋଇପାରେ, କାଁ ଯେ ଜଣେ କହିଦେଲେ ଆପଣମାନେ ସତ୍ କରୁଛନ୍, ଜଣକର କଥାଟା ସତ୍ ହେଇ ନି ପାରେ। ମୁଇଁ କେତେ କଥା କହୁଛେଁ, ମିଛ ବି କହୁଥିବି ଆଉ ସତ୍ କହୁଛେଁ କହେବି, ହେନ୍ତା ହଉଛେ। ଏଣୁ ସତ୍ ଜିନିଷଟା ଏନ୍ତା ଗୁଟେ ଆଡୁ ନି ବାହାରେ, ଉଭୟ ପକ୍ଷ ବସିଥିସନ୍, ଦୁହି ଜଣ କହେସନ୍, ସେ ଦୁହି ଜଣର ଭିତରୁ କାହାର କଥା ରାଇଟ୍ ଏ, କାହାର କଥା ଭୁଲ୍ ଏ, ସେଟା ମୀମାଂସା କରାଯିସି। ଠିକ୍ ଏ ବି ମତ ଦେଲେ ଆପଣମାନେ ଆମର ମନ ଦୁଃଖ ନିନ, କିନ୍ତୁ ଆଉ ଗୁଟେ କଥା କହେବି ଯେ ଡଲୁର ଇ ସବୁ ପରେ ଆମେ କିରଣକେ ଡାକଲୁ ଆଉ ଚ୍ୟାନେଲ୍ ବାବଦନେ କଥା ଲାଗଲୁ କହିଲେ। କିରଣକେ କାହିଁକି ଅନ୍ୟ ଜାଗାକେ ଡାକଲେ? ମୋର୍ ଘର୍ ନି ନ କାଏଁ? ମୋର୍ ଘରକେ ତାକର୍ ଟିମ୍ ଆସବାର୍ ଲାଗି ବାରଣ ଅଛି କି? ଯଦି ଆସିଥିତେ ମୁଇଁ କାଣା କରିଥିତି କି? ଆଜି ଡଲୁ ମରିଗଲା ଯେ ତାକର୍ ଲାଗି ଆମେ ସଭେ ମରିଗଲୁ। ମୁଇଁ ତଥାପି ତାହାକୁ କହିଥିଲି, ଦିନେ କାମ ସରଲା ପରେ କିରଣ କ୍ୟାମେରାର ଲାଗି ଯାଇଥିଲା। ଗୁଟେ କମେଡି ଚ୍ୟାନେଲ୍ ସୁଟିଂ କର୍ମା ଭାଇ, ତୁମନେ ତ କ୍ୟାମେରା ଅଛି, ଡଲୁର କ୍ୟାମେରା ଅଛି, ଆମେ ଜାନିଛୁଁ, 1000 ଟଙ୍କା ଦେମୁ, ତୁମେ କ୍ୟାମେରା ଟିକେ ଦେବ। ମୋର୍ କିରଣ କ୍ୟାମେରାର ଲାଗି ଗଲା ପିଣ୍ଟୁ ଘର୍। ପିଣ୍ଟୁ ଘର୍ନେ କ୍ୟାମେରା ରହୁଥିଲା, ଯେହେତୁ ଡଲୁ ଏକଲା ଏନୁ ଯାଉଥିଲା। ଆଉ ସେନୁ ପିଣ୍ଟୁ ଅଜିତ୍ ସଙ୍ଗେ ମିଶିକିରି ମାନେ ସୁଟିଂ ଯାଉଥିଲେ। ଧରବାର ଅସୁବିଧା ହେଉଥିଲା, ତାର ଆପାଚି ଗାଡ଼ିରେ ଯାଉଥିଲା। ଆଉ ପିଣ୍ଟୁକେ ଫୋନ୍ କରି କହେଲା ବେଲେ ପିଣ୍ଟୁ ହଁ କାଏଲ୍ ଆସ୍ବ କହିକିରି କହେଲା, ମୁଇଁ ଯିବି ଇଏ ବି କାଏଲ୍ କହେଲା। ଆଉ ଗଲା ପରେ କାଏଁ ଘଟଣା ଘଟଲା ସେଟା ତ ମୁଇଁ ନି ଜାନି, ଶୁନିଛେଁ, ଆଉ ସେଟା କିରଣ କହେବା। ମତେ ଗୁଟେ ଆମର୍ ପାଖୁ ଗୁଟେ ଗାଁନୁ ପିଲାମାନେ ଦୁଇ ତିନିଟା ଫୋନ୍ କଲେ, କହେଲେ ଯେ କିରଣ ଦା, କ୍ୟାମେରା ଅଛେ କେଁ ଡଲୁ ଦାର ତମର? କହେଲେ ବେଲେ ହଁ ଭାୟା ଅଛେ, ଆମର୍ ଗୁଟେ ସୁଟିଂଟେ କର୍ମୁ ଦାଦା, ଆଉ ଟଙ୍କା 1000 ଦେମୁ ଆମେ, ଆଉ ଆମର୍ ଟିକେ ସୁଟିଂଟେ କରିଦେ ତଲେ। କହେଲେ ଠିକ୍ ଅଛେ, ଦାଦାର୍ ତ କ୍ୟାମେରା ଅଛେ, ମୁଇଁ କ୍ୟାମେରା ମାଗୁଛେଁ ତାହାକୁ, ସେ ପିଣ୍ଟୁ ନେ ଅଛେ ତାହାକର୍ ନେ, ଆଉ ଘରେ ତ ଏଖେନ୍ ନିନ। କହେଲେ ବେଲେ ଠିକ୍ ଅଛେ ଦାଦା, ଆମକୁ ଫୋନ୍ କରବା କହେଲେ ବେଲେ ଠିକ୍ ଅଛେ କହେଲି। ଆଉ ମୁଇଁ ପିଣ୍ଟୁକେ କଲ୍ କଲି, ଆଉ ପିଣ୍ଟୁ ଏନ୍ତା ସେନ୍ତା ହୋ, ଆଉ ଆମେ ସୁଟିଂଟେ କହୁଛନ୍ ଭାଇ ଛୁଆମାନେ, ମୁଇଁ ତ ଯାଇ ନି ପାରେ। ଆଉ ପିଣ୍ଟୁ ମାନକେ ଫୋନ୍ କଲି ଆଉ କହେଲି, ଆଉ ସେ ମୋର୍ ବବାର ବେଟାଟେ ଅଛେ, ତାକୁ ନେଲେ ଯାଇକରି ସୁଟିଂଟେ କରିକରି ପଲେଇ ଆଇବା। ଟଙ୍କା 300-400 ତାକେ ଦେଇଦେଲେ 500 କି ମତେ ଟଙ୍କା 300-400 ମିଲଲେ ଭିଲ୍ 2-4 ଦିନ ଘରର୍ ଚଲବା କହିକରି ମୁଇଁ ସେଟା ତାହାକୁ କହେଲି ବେଲେ ସେମାନେ କହେଲେ ଠିକ୍ ଅଛେ କିରଣ, ଆଉ କାଲ୍କା ଆସ ସକାଲେ ଆଉ କ୍ୟାମେରା ନେଇଯିବ କହିକରି କହେଲେ। ମୁଇଁ ଡଲୁ କମେଡି ଗ୍ରୁପ୍ ନେ ମୁଇଁ ମେହନତ୍ କରିଛେଁ ଏତ୍କି, ଇ 3 ବରଷ୍ଟେ ଷ୍ଟ୍ରଗଲ୍ କରିଛେଁ ତାକର୍ ସଙ୍ଗେ ଭିଲ୍। ବେଲେ ମୁଇଁ କହେଲି ହଁ କରିଛ ତ କା ସାଙ୍ଗେ, ମୁଇଁ ଭିଲ୍ ଜାନିଛେଁ ଦେଖିଛେଁ ସବୁବେଲେ ତୁମେ ଅଛ। ହଁ ବେଲେ ଅସୁବିଧା କାଁ ହେଲା କହେଲି ବେଲେ ନି, ମତେ ହେତ୍କି ଦିନର୍ ପଇସା ଦେବ, ହେଲେ ମୁଇଁ କ୍ୟାମେରା ଆଉ ତମର୍ ଯେନ୍ଟା ଅଛେ ରିଫ୍ଲେକ୍ଟର, ଜିମ୍ବଲ୍ ଇଗୁରା ଦେବି କହିକରା କହେଲେ। ବେଲେ ମତେ ହେ କଥାଟା କାଲ୍କା ବି ଯଦି ରାତି କହିଥିତ, ହେଲେ ମୁଇଁ ମା ସଙ୍ଗେ କଥା ଲାଗିଥିତି, ଚାନ୍ଦା ସଙ୍ଗେ କଥା ଲାଗିଥିତି, ଆଉ ମୁଇଁ ତମର୍ ଠାନ୍କେ ଆସିଥିତି। ମତେ ଡାକିଦେଲ, ପଲେଇ ଆଇଲି, ଆଉ ତମେ ଜିନିଷ୍ ଭିଲ୍ ଦେବାର୍ ନି କି ମତେ ଏନ୍ତା କଥା କହୁଛ କହେଲେ। ହେଲେ ପିଣ୍ଟୁ ନା ନିଜେ କହେଲେ, ଚାନ୍ଦା ସଙ୍ଗେ କଥା ଲାଗ, ଆଉ ମତେ କଲ୍ କର କହିକରା କହେଲେ। ବେଲେ ହଉ ଠିକ୍ ଅଛେ କହେଲି। ଚାନ୍ଦାକେ କଲ୍ କଲି, କହେଲି ଏନ୍ତା ସେନ୍ତା କଥା ଦା, ପିଣ୍ଟୁ କ୍ୟାମେରା ନି ଦିଏଁ କହିକରା କହୁଛନ୍, ଆଉ ଇଟା କେନ୍ତା କରୁଛନ୍ କହିକରା କହେଲି। ହେଲେ ହେନ୍ତା ତ ନି କରବାର୍ କଥା, କ୍ୟାମେରା ଦେବାର୍ କଥା, ଇଟା କେନ୍ତା କରୁଛେ, ଇଟା ଭଲ୍ ଜିନିଷ୍ ନି କରବାର୍ କହେଲେ ବେଲେ, ଆଉ କାଣା ଦା କହୁଛେଁ ତ ତତେ ଏନ୍ତା ଏନ୍ତା କଥା କହିକରା କହେଲି। ଠିକ୍ ଅଛେ, ମୁଇଁ କହେଲି, ଆଉ କନଫରେନ୍ସ କରୁଛେଁ ଦା, କଥା ଟିକେ ଲାଗିଦଉଁ କହେଲି। ବେଲେ କନଫରେନ୍ସ କଲୁ ପିଣ୍ଟୁକେ, ଆଉ ପିଣ୍ଟୁକେ କହେଲି, ଆଉ ଚାନ୍ଦା ଭିଲ୍ କହେଲା ଯେ ଭାଇ କ୍ୟାମେରା ମାଗୁଛେ, କାଁଜେ ନି ଦେବାର୍? ନି, ମୁଇଁ ଏତ୍କି ଦିନର୍ ମେହନତ୍ କରିଛେଁ ଆଉ ମୋର୍ ପଇସା ନି ଦେବେ ହେଲେ ମୁଇଁ କ୍ୟାମେରା କେନ୍ତା ଦେବି? ନା ବୋ, ତୁଇ ଏଖେନ୍ର ଟାଇମ୍ ନେ ଭିଲ୍ ଏନ୍ତା କରବୁ, ହାମ୍କୁ ମାନକୁ କେନ୍ ସିଚୁଏସନ୍ ଥି ଅଛୁଁ, କେନ୍ତା ଅଛୁଁ, ଆଉ ତୁଇ ଏତ୍କି କଥା କହୁଛୁ ଯେ କହେଲେ ବେଲେ ମୁଇଁ କହେଲି, ଠିକ୍ ଅଛେ, ତାଙ୍କନେ କହେଲେ ବହୁତ ବଢ଼ିଆ କଥାଟେ କହେଲେ, ଖରାପ୍ କଥା ନି କହି, ଲେକିନ୍ ଇ ଟାଇମ୍ ନେ ଏନ୍ତା ପଇସା ଟିକେ ନି ମାଗବାର୍ କଥା, ଡିମାଣ୍ଡ ନି ଥିବାର୍ କଥା। କାଁଜେ କହେଲେ ଆମେ କେନ୍ ପରିସ୍ଥିତି ନେ ଅଛୁଁ, କେନ୍ତା ଦୁଃଖ୍ ନେ ଅଛୁଁ, ପଇସା କେନୁ ଆନମୁ, ଦେମୁ, ଭାବବାର୍ କଥା ସେମାନେ କି ଏଖେନ୍ ତ ଦାଦା ନି ନ ଗା, ଇ ଟାଇମ୍ ନେ ମୁଇଁ ତାହାକୁ ପଇସା ଲାଗି କହେବି ହେଲେ, ଏନ୍ତା କହେବି ହେଲେ ଖରାପ୍ ହେବା କହିକରା ସେମାନେ ନିଜେ ଭାବବାର୍ କଥା। ଲେକିନ୍ ସେମାନେ ମୁଟେ ମାନଲେନି, ମତେ ଜବ୍ ତକ୍ ପଇସା ନି ଦେମି, କ୍ୟାମେରା ଜିମ୍ବଲ୍ କିଛି ନି ଦିଅଁ କହେଲେ। ହଉ ଠିକ୍ ଅଛେ କହେଲି ଦାଦା, ଆମେ ଆମର୍ ଭିତରେ ଗେଜେର୍ ଗେଜେର୍ କି ବେଜେର୍ ବେଜେର୍ ନି ହଉ, କାଏଁ ଦରକାର୍, ହେଟା ହେଲେ ଆମର୍ ନିଜର୍ ନ ଖରାପ୍ ହେବା ଇମେଜଟା କହିକରା କହେଲି ବେଲେ ଠିକ୍ ଅଛେ କହେଲି। ପିଣ୍ଟୁ ମାନକେ ଚାନ୍ଦା ମାନକେ କହେଲି, ଠିକ୍ ଅଛେ, କେତେ ଟଙ୍କା ହଉଛେ ଦା ପଚରୁ, ମୁଇଁ ପଇସାଟା ଆନିଦେବି କହେଲି ବେଲେ ପିଣ୍ଟୁ ଭିଲ୍ କହେଲା ଯେ ଠିକ୍ ଅଛେ, ମୁଇଁ ବେଲବୁଡ଼ାକେ ତମକୁ ମୁଇଁ ବତଉଛେଁ କେତେ ଟଙ୍କା ହଉଛେ କହିକରା କହେଲେ। ଆଉ ବେଲବୁଡ଼ା ସୁଦ୍ଧାକେ ସେମାନେ ଲାଖେ 30ର କି 29ର, ଲାଖେ 29-30 ହଜାରେ ସେମାନେ ମତେ ବତାଲେ। ଆଉ ସେନୁ ମୁଇଁ ତାହାକୁ କହେଲି, ଦାଦା କେନ୍ କେନ୍ କାଁ କାଣା କରିଥିଲା, ଯେ ଦେଇଥିଲା କାଏଁ, ସେଟା କେନ୍ତା କେନ୍ତା ଦେଇଥିଲା କାଏଁ କହେଲି ବେଲେ, ନି ତ ଦେଇ କହିକରା କହେଲେ ବେଲେ ମୁଇଁ କହେଲି, ଦାଦା ଯେତେବେଲେ କୋରୋନା ନେ ଥିଲା, ଆମକୁ କହିଥିଲା କି, ମତେ କହିଥିଲା ଯେ ଭିଡ଼ିଓ, ଆମର୍ ବିହାର ଭିଡ଼ିଓ ସୁଟିଂ କରିଥିଲା, କେତେ କେତେ ଦେବାର୍ ଥିଲା କରି। ହଁ, ହଁ କହେଲେ। ସେନୁ ଆଉ କହେଲେ ମିନିମମ୍ 15,000 କି 18,000 ଏନ୍ତା ପାଖାପାଖି ଥିଲା। ଆଉ ସେଠି କାଟି ଛୁପି କରା 29-30 ହଜାର ନୁ ଲକ୍ଷେ 8,000 ଟଙ୍କା ହେଲା। ହେଲେ ଠିକ୍ ଅଛେ କହେଲି। ଆଉ ମା'କେ ମୁଇଁ ସେଟା ଶୁଣାଲି କି ମା, ଏନ୍ତା ସେନ୍ତା କଥା, ଆଉ ଏତ୍କି ଟଙ୍କା ସେମାନେ ଡିମାଣ୍ଡ କରିଛନ୍, ଆଉ ଦେଇ ଲାଗ୍ବା ତାଙ୍କର୍ ପାରିଶ୍ରମିକ। ସେମାନେ ଡିମାଣ୍ଡ କରିଛନ୍ ମାନେ ଇଟା ନୁହେଁ, ଡିମାଣ୍ଡ ତାଙ୍କର୍ ଏଟା କରା ନି ଯାଏ। କାଏଁଜି କରା ନି ଯାଏ? ତାଙ୍କର୍ ମେହନତି ନେଇଛନ୍, ଠିକ୍ ହେ, ଲେକିନ୍ ସେ ମେହନତିଟା ଟିକେ ଟାଇମ୍ ଦେଇଥିତେ ଆମକୁ, ଆଉ ମନ୍ଥଲି କହିଥିତେ 5,000, 10,000, 15,000 ଯେନ୍ଟା ହେବା ମୋର୍ ଆକାଉଣ୍ଟ ନେ ପକେଇଦେବ କିରଣ କହିଥିଲେ ବହୁତ ଖୁସି ଲାଗିଥିତା। ଲେକିନ୍ ସେମାନେ ଟୋଟାଲି ନି ମାନଲେ, ଆର୍ ଲକ୍ଷେ 8,000 ହିଁ ନେଲେ। ଆଉ ସେ ପଇସାଟା ଯେନ୍ କଲାକାର ସଭେ ଦେଇଥିଲେ ଡଲୁ ଦାକେ, ସେ ଲକ୍ଷେ 8,000 ତାଙ୍କୁ ଦେଇକିରା ସେ ସାମାନକେ ମୁଇଁ ଆନିକିରା ଆଇଲି। ସେମାନେ ମତେ ତ ଭରସା କରି ନି ପାରବାର୍। ଇ କଥା ଯେତେବେଲେ ହେଲା, କ୍ୟାମେରାର କଥା ପଡ଼ଲା, ମୁଇଁ ମିତ ବେଟାକେ ଫୋନ୍ କରଲି ଆଉ କହେଲି, ବେଟା, ହ୍ୱାଟ୍ସଆପ୍‌ରେ ତତେ ସବୁ ମେସେଜ୍ କରି ଦଉଛେ, ତୁଇ ହିସାବ କରବୁ, ଠିକ୍ ହେ କି ଭୁଲ୍ ହେ, କେତେ ତୁମେ ତ ମିଶିକିରି କାମ କରୁଥିଲ, ଆଉ କେତେଟା ଭିଡ଼ିଓ କରିଛେ, ଠିକ୍ ମେସେଜ୍ ଦେଇଛେ କି ନି କହିକିରି ମୁଇଁ କହେଲି ବେଲେ, ହଁ, ସବୁ ଠିକ୍ ଅଛେ ମା, ଲକ୍ଷେ 8,000 ଟଙ୍କା ତାର୍ କାଟି ଚୁପିକିରି ବାହାରବା କହିକିରି କହେଲା। ଆଉ କିରଣକେ ବି କହିଥିଲା ସେ ସମୟରେ ଯେ ଆମେ ଦୁଇ ଭାଇ ଥିଲେ ପଇସା କାଣା, ଯଦି ପଇସା ଅଛେ ଆଉ ପଇସା ଦେଇଦେମା ବେଲେ ମୁଇଁ କହେଲି ଯେ ପଇସା ଅଛେ ବେଟା, ଆମର୍ ଯେନ୍ କଳାକାର ମାନେ ଯେନ୍ ସବୁ ଆର୍ଟିଷ୍ଟ ମିଶିକିରି ଯେନ୍ ଦେଇଥିଲେ 1 ଲକ୍ଷ ଟଙ୍କା, ସେଟା ଅଛେ, କିଛି ନି ହେ ପରେ। ଆଉ ସେ ପଇସା ଅଛେ, ଦେଇଦେମା। ଆଉ ମୋର୍ ଛୁଆର ସ୍ମୃତିଟାକେ ନି ବୁଡ଼, କେତେ କଷ୍ଟ କରିଛେ ଇ କ୍ୟାମେରାର ଲାଗି ଆଉ ଆନିଛେ, ଆମେ ନି ବୁଡ଼ଉଁ କହିକିରି କହେଲି, ଦେଇଦେମା କହେଲି। ହଁ, ଦେଇଦିଅ ମା କହିକିରି କହେଲେ। 1,08,000 ଟଙ୍କା ଦିଆଗଲା। ନେଇକିରି କିରଣ ଗଲା ତାର୍ ଦାଦା ଗୁଟେ ସଙ୍ଗେ, ମୋ ନାନୀର ପୁଅ ମେନୁ କହେସନ୍, ଦୁଇ ଭାଇ ଗଲେ, ପଇସା ଦେଲେ ଆଉ କ୍ୟାମେରା ଆନଲେ। ସେ ସମୟରେ କହିଥିଲା ଯେ ଆମେ ଦୁଇ ଭାଇ ଥିଲେ ପଇସା କମାମା। ଠିକ୍ ତାର୍ ପରେ ଗଲା ମାସରେ ଯେତେବେଲେ ପଇସା ଆସଲା, ଇଟା ତ ଡଲୁ ମରିଗଲା ମାସର ପଇସା ହିସାବ ସରି ଯାଇଥିଲା କାମର ବାସି ଦିନ। ତାର୍ ଆର ମାସର ଯେତେବେଲେ ପଇସା ଆସଲା, 6 ମାସର ପଇସା, ଆଉ ଦୁଇ ଭାଇ କଥାବାର୍ତ୍ତା ଲାଗଲେ, ଆଉ ତାପନେ ବି ପଇସା ନେବାର୍ ଲାଗି ଆସଲା ବଣ୍ଟି। ତାପନେ ଆଉ ସେ ବୋଲେରୋ ଯେନ୍ ନେସନ୍ ତାର୍ ସଙ୍ଗୀର, ସେମାନେ ଆସଲେ, ହିସାବ କିତାବ କରଲେ। ଯେନ୍ ଚ୍ୟାନେଲ୍ କି କାମର, ଯେନ୍ ଭିଡ଼ିଓ କି ଡଲୁ କମେଡ଼ିରେ ଅପଲୋଡ଼ ହେଲା, ଡଲୁର ଅନ୍ତ୍ୟେଷ୍ଟି କ୍ରିୟାର ତାର୍ ଆର ଦିନ ଫେର୍ ଭେଟ୍ ହେମା। ସେଥିର୍ ପଇସା ଭାଗ ହିସାବ କିତାବ କରିକିରି ନେଲା। ସାଙ୍ଗେ ସାଙ୍ଗ କିରଣ ଟ୍ରାନ୍ସଫର କଲା ପଇସା। ସେ ସମୟରେ ବି ବଣ୍ଟି ଆଉ ଚାନ୍ଦ ବେଟା କହିଥିଲେ ମିଲିମିଶିକିରି କର୍ମା। ହେତେବେଲେ ବି ଆମେ ଅଲଗା ଚ୍ୟାନେଲ୍ ଖୋଲମୁ କହିକିରି ନି କହି, ଇଟା 6 ମାସର କଥା, ନି କହି, ଗଲା ମାସର ପଇସାର ହିସାବ କିତାବ କଥା କହେଲେ ଯେ ମିଲିମିଶିକିରି କର୍ମା। ମୁଇଁ ବି ଥିଲି, ମୋର୍ ମା ଥିଲା, କିରଣ ଆଉ ବଣ୍ଟି ଆଉ ଚାନ୍ଦ ବେଟା ମିଲିମିଶିକିରି କର୍ମା। ଆଉ ଯେନ୍ତା ଚଲୁଥିଲା ହେନ୍ତା ଚଲମା। ଆଉ ତୋର୍ନେ ଯଦି ଭିଡ଼ିଓ ଅଛେ ହେଲେ ଭାଇ, ଏତେ ଦିନ ବନ୍ଦ ହେଲାନ, ଗୁଟେ ଛାଡ଼ିଦେ। ବଏଲେ କିରଣ କହେଲା ଯେ ହେନ୍ତା କେନ୍ତା ଛାଡ଼ବି ଦାଦା, ତୁଇ ନିନ ଭିଡ଼ିଓ ନେ, ମତେ କାଣେ କହେବେ, ପବ୍ଲିକ୍ କାଣେ କମେଣ୍ଟ କରବେ? ଡଲୁ ମରିଗଲା କହିକିରି ଏଖେନ୍ କିରଣ ରାଜ କରବା, ତାର୍ ମିତ ଦାଦାକେ ବି ନି ଡାକିଆ ଭିଡ଼ିଓ ବନେଇକିରି ଛାଡ଼ିଦେଲା କହିକିରି ମତେ ସମସ୍ତେ କହେବେ। ମା କହେଲା ମତେ। ବଏଲେ ହଁ, ଠିକ୍ କହୁଛୁ। ମୁଇଁ ବି ମନା କଲି ଯେ ନାଇଁ, ତୁଇ ନି ନ ବେଟା, ଚାନ୍ଦ ବେଟାକେ କହେଲି, ତୁଇ ନି ନ ବେଟା ତାର୍ ଭିଡ଼ିଓ ନେ, ଆଉ ନି ଛାଡ଼ୁ କହେଲି। ନି, କିଛି ନି ହୁଏ ମା, ଆମେ କହିଦେମୁ କହେଲେ, ଆଉ ପଲାଲେ। ସେନୁ କିରଣ ଭାବଲା ଆଉ ହେଟା ଯେ ମୋର୍ ଦାଦା ନିନ ମାନେ ମୁଇଁ ନି ଛାଡ଼େ, ମତେ ଗାଲି ଦେବେ କହେଲା, ଆଉ ନି ଛାଡ଼ଲା। ସେତେବେଲେ ବି କହିକିରି ଗଲେ ଯେ ମିଲିମିଶିକିରି କର୍ମୁ କହିକିରି। କିଛି ଦିନ ବାଦ ଆମେ ଗୁଟେ ମିଟିଂ ରଖମା କହେଲେ, ମାସେ ଯାଉ କହିକିରି କହେଲେ। ମାସେ ସରିଗଲା। ଆଉ କିରଣକେ କହେଲେ ଯେ 30 ତାରିଖ ଦିନ ଆମେ ମିଟିଂ କର୍ମା। 30 ତାରିଖ ଦିନ କୌଣସି ଅସୁବିଧା ବଶତଃ ବଣ୍ଟିର ମିଟିଂ ହେଇ ନି ପାରଲା। ହେସି ବି ସୁବିଧା ଅସୁବିଧା କେତେ ଥିସି। କିରଣ ପଚରାଲା, ଦାଦା, କେନ୍ତା କର୍ମା କହିକିରି କହିଥିଲ? ବଏଲେ ନି ବୋ, ଅସୁବିଧା ହେଇଗଲା ବାବୁ, ଅନ୍ୟ ଦିନ କର୍ମା କହିଲେ। ହଁ କହେଲା। କିଛି ଦିନ ଗଲା ପରେ କାଏଲ୍ ମିଟିଂ କରବେ ଆଜକା, କିରଣକେ କହେଲେ ଯେ କାଏଲ୍କା ସିଆର ମାନେ ମିଟିଂ ରଖମା। ହେଲେ ଇ କଥା ଗୁଡ଼ାକ ମୁଇଁ ଯେତେବେଲେ ଶୁନିଥିଲି, ମୁଇଁ ଭାବଲି ଯେ ସୁଟିଂ ଫୁଟିଂ କରବେ, ହେତା ଲାଗି କଥା ଲାଗବେ କହେଲି। ଆଉ କିରଣ କହେଲା, ମା, ମୁଇଁ ଯାଉଛେଁ। ଇଏ ଯେତେବେଲେ ଗଲା ସେନେ ସିଆର ମାନେ, ହଁ, ତଥାପି ଆଉ ଗୁଟେ କଥା ଭୁଲି ଗଲି କହେବା ଲାଗି, ଯେତେବେଲେ କ୍ୟାମେରା ଦିଆଗଲା ପରେ ମୁଇଁ ମିତ ବେଟାକେ କହିଥିଲି, ଏଖେନ୍ ପଇସାର ଲାଗି ପିଣ୍ଟୁ ଡିମାଣ୍ଡ କଲା ବେଟା, କା ଫ୍ରିରେ କାମ କରୁଥିଲି ମୁଇଁ ହେତେ ଦିନ ତକ୍ କହିକିରି କହେଲା। ବେଲେ ମୁଇଁ କହେଲି ଯେ ଯଦି ସେ ଫ୍ରିରେ କାମ କରଲି କହିକିରି ଏଖେନ୍ ପଇସା ଡିମାଣ୍ଡ କରୁଛେ ବେଟା, ଆଉ ବାକି କଳାକାର ମାନେ କେନ୍ତା କେନ୍ତା କହେବେ ଯେ, ନେହେଲେ ଆମର୍ ଏଟା ତ କଳାକାର ମାନକର୍ ପଇସା ଦେଲି, ଆଉ ପଇସା ଦେବି ଯାହାର ଯେତ୍କି ଲାଗିଛେ। ମୋର୍ ଛୁଆ ମରଲା ପରେ କେହି ପଦେ କହି ନି ପାରବାର୍ କଥା, ଯେହେତୁ ତାହାକୁ ଟିମ୍କୁ ନେଇକରି ତୁମେ ଦୁଇ ପଇସା କମାଲ ଆଉ ଖାଇଛ। ହେଲେ ମୁଇଁ କହେଲି, ମୋର୍ ଜମି ବାଡ଼ି ବିକିକିରି ବି ମୁଇଁ ମୋର୍ ଛୁଆର ଲୋନ୍ କହେବାର୍ ବାଗିରେ, ତାପରେ ଯେହେତୁ ଖାଇଛେ, ତାକର୍ ଇନକମ୍ରେ ଇମାନେ ଖାଇଛନ୍। ଏକଲା ଡୁଲୁ ନି ଖାଇ, ଦୁଇ ମିତ 50-50 ନଉଥିଲେ, ମାନେ ଦୁଇ ଜଣକୁ ଭାଗ ହେବାର୍ କଥା। କିନ୍ତୁ ଆମେ 1,08,000 ଟଙ୍କା ଦେଲୁ। ଯେତେବେଲେ ଗଲା ମାସେ ପଇସା ହିସାବ କିତାବ କରଲି, କିରଣ କହେଲା ଯେ 1,08,000 ଟଙ୍କା ତ ଦିଆ ହେଇଛେ ଦାଦା ସେ ପଇସା ନୁ। ଆଉ ଏଖେନ୍ ମାସକେ ମାସ ଯେନ୍ ପଇସା ଆସ୍ବା, ସେ ପଇସା ନୁ ଆମେ ଥୁଡ଼େ ଥୁଡ଼େ କରିକିରି ମା'କେ ଦେମା। ବେଲେ ତ ବେଟା ବି କହେଲା, ହଁ, ଠିକ୍ ହେ, ଆମେ ଥୁଡ଼େ ଥୁଡ଼େ ଫିରାମା ମା'କେ, ମନ୍ଥଲି ହିସାବ ନେ, ଆଉ ଏକା ସଙ୍ଗେ ତ ଦେଇ ନି ହୁଏଗା କହିକିରି କହେଲା। ଇ କଥାରେ ବି ମୁଇଁ ସହମତ ହେଲି, ରାଜି ହେଲି, ମୁଇଁ କିଛି ନି କହି। ମୁଇଁ କହେଲି, ହେନ୍ତା ନୁହେଁ ବେଟା, ଏଟା ସେ କଳାକାର ମାନେ ଦେଇଥିଲେ ପଇସା ଏ, ଦେଇଛୁଁ, ହେଥିରେ କାଏଁଟା ଅଛେ କହିକିରି କହେଲି। ବେଲେ ନି ମା, ଆମେ ଦେମୁ କହିକିରି କହେଲେ। ସେନୁ ଇ କଥା ସରିଗଲା। ଆଉ ସେ ଦୁଇ ଜଣ କାଣା କହେବେ କହେଲି, ଆଉ ମିତ ବେଟା ବି କହିଥିଲା, ଏଖେନ୍ ପିଣ୍ଟୁ ଫ୍ରି ଅଫ୍ କଷ୍ଟରେ କାମ କରୁଥିଲି, ପଇସା ନେବି କହେଲାନ, ବଣ୍ଟି ବି କହେବା, ଅଜିତ ବି କହେବା। ବେଲେ ଧନ୍ୟ ଇମାନେ ଦୁହି ମିତ। ମୋର୍ ବେଟା ମରିଗଲା ଯେ କାଁ ହେଲା, ତଥାପି କହୁଛେଁ, ଟିମ୍କେ ନେଇକିରି ପଇସା କମଉଥିଲେ ଆଉ ଇମାନେ ଦୁଇ ଜଣ ଏସ୍ କରୁଥିଲେ। ଠିକ୍ ହେ, କିନ୍ତୁ ମୋର୍ ବେଟା ଏଖେନ୍ ମରଲା ପରେ ତାହାକେ କଥା ମୁଇଁ ଶୁନାବା ଲାଗି କାହାକେ ନି ଦିଏ। ହେଲେ ଇ କଥାଟା କ୍ୟାମେରା ଆନଲା ଦିନ ବି କହେଲା ଯେ ଆମେ ଦୁଇ ଭାଇ ଥିଲେ ପଇସା କାଏଁ କହେ, ଦୁଇ ଭାଇ ଥିଲେ ଆମେ ପଇସା କମାମା। ଯେନ୍ ଦିନ ଗଲା ମାସର ପଇସା ନେଇକି ଆସଲା, ସେଦିନ ବି କହେଲା ଯେ ଆମେ ମିଲିମିଶିକିରି କାମ କର୍ମା। ଆର୍ ଯେତେବେଲେ ଇମାନେ କିରଣକେ ଡାକଲେ, ଚ୍ୟାନେଲ ଖୁଲବାର୍ ଲାଗି ବାଧ୍ୟ ଯେନ୍ କରଲେ କହିକିରି କହୁଛେ ମୋର୍ ଚାନ୍ଦ ବେଟା, କିରଣକେ ସେମାନେ ଚାରି ଜଣ ହେଲେ ଆଉ କିରଣ ଏକଲା। ଆଉ ସେନେ ଆପଣମାନେ ଭିଡିଓ ନେ ତ ଶୁନିଛନ୍ ତ, ବଣ୍ଟି କହିଛେ ଯେ ମୁଇଁ ସଜେସନ୍ ଦେଲି। ଆଉ ସେ ସଜେସନ୍ରେ କିରଣ ବି ରାଜି ହେଲା, ଚାନ୍ଦ ବି ରାଜି ହେଲା। ସଜେସନ୍ଟା ହେଲା ଯେ ଚାନ୍ଦ ଅନ୍ୟ ଚ୍ୟାନେଲ ଖୁଲବା, ଆଉ ଡଲୁ କମେଡି ନେ କିରଣ କାମ କରବା। ଚାରି ଜଣ ଯେନ୍ଟା ମତ ଦେଲେ ସେଟା ହେବା କି କିରଣର ମତ ଏକଲା ଉପସ୍ଥାପନା କଲେ ହେବା? କିରଣ, ହଉ ଠିକ୍ ଅଛେ, ଠିକ୍ କଥା ଏ ଦାଦା, ଆଉ ତୁଇ ନୂଆ ଚ୍ୟାନେଲ ଖୋଲ। ତାରପରେ ଚ୍ୟାନେଲର ନାମକରଣ ଉପରେ ଆଲୋଚନା ହେଲା। ନାମକରଣରେ କାଏଁ ଆଲୋଚନା ହେଲାଟା କିରଣ କହେବା। କୁହ ବେଟା। ମତେ ଚାନ୍ଦ ଦା ପଚରାଲା, ବଣ୍ଟି ଦା ବି ପଚରାଲା, ଆଉ କହେଲେ କି ଆମେ ଚ୍ୟାନେଲର ନାଁ ଡଲୁ ଅଫିସିଆଲ ଦେଇକି ଦେମୁ କହିକିରା କହେଲେ। ବେଲେ ମୁଇଁ କହେଲି, ଠିକ୍ ହେବା, ଖରାପ ବି କିଛି ନିନ। ଭାବଲି ଆଉ ମୁଇଁ କହେଲି ସେ ଜାଗାନେ, ଲେକିନ୍ ସେମାନେ ଗୁଟେ ଫାଲୁ ସେମାନେ କହୁଛନ୍ ବେଲେ ମୁଇଁ ଏକଲା ଲୋକ୍, ମୁଇଁ କେତେ କହେବି? ମୁଇଁ ବୁଝଉଛେଁ ବି ତାଙ୍କୁ ସବୁବେଲେ କି ଆମେ ଗୁଟେ ଚ୍ୟାନେଲ୍ ନେ କାମ କରୁଁ, ଗୁଟେ ଚ୍ୟାନେଲ୍ ନେ କାମ କରୁଁ, ମିଲିମିଶିକିରା ରହୁଁ, ବହୁତ ପ୍ୟାର ମିଲବା, ବହୁତ ଖୁସି ମିଲବା। ତାକୁ ମୁଇଁ ନୁ ସେ ଯାକର୍ ବିଲ୍ ବୁଝାଲି, ସେମାନେ ନି ବିଲ୍ ବୁଝଲେ। ହେଲେ ଠିକ୍ ଅଛେ ଦାଦା, ତମକୁ ଯଦି ସେଟା ଠିକ୍ ଲାଗୁଛେ, କର୍ମା ସେଟା ବିଲ୍ କହେଲି। ଆଉ ମା'କେ ଟିକେ ନି ପଚରାବି କି ଏନ୍ତା ସେନ୍ତା ମା, ଗୁଟେ ଚ୍ୟାନେଲ୍ ଖୋଲୁଛୁଁ, ଦାଦା ମାନେ କହେଲେ, ଆଉ ନା ଦାଦା ନା ଅଫିସିଆଲ ଦେମୁ କହିକିରା କହେଲେ, ଇଟା ଠିକ୍ କରୁଛନ୍ କାଁ ନି କହିକିରା ମୁଇଁ ସେନେ କିଛି ନି କହେଲି। ଆଉ ମୁଇଁ ଘର୍ ଆଇଲି, ଆଉ ମା'କେ କହେଲି, ମା, ଏନ୍ତା ସେନ୍ତା ତାପରେ ନୂଆ ଚ୍ୟାନେଲ୍ଟେ ଖୋଲମୁ କହେଲେ, ଆଉ ଦାଦାର୍ ନାଁ ନେଇକିରା ଅଫିସିଆଲଟେ ଖୋଲମୁ କହିକିରା କହେଲେ, ଡଲୁ ଅଫିସିଆଲ। ବେଲେ ମା ଫିର୍ କହେଲା, ଗୁଟେ ଚ୍ୟାନେଲ୍ ନେ ତ କାମ କରି ନି ପାରବାର୍, ଆଉ ଗୁଟେ ଚ୍ୟାନେଲ୍ ଖୁଲବେ ହେଲେ କାଣା ମିଲବା? କିଛି ନି ମିଲେ। ଏତକା ହେଲେ ଚାନ୍ଦ ବେଟା ଗୁଟେ ଖୁଲବା, ଠିକ୍ ହେ, ଖୁଲି ବି ପକାଲା। ଆଉ ଜଣେ, ଆଉ ଜଣେ, ଆଉ ଜଣେ ଏନ୍ତା କରିକରି ଖୁଲବେ, ହେଲେ ସଭେ ଖୁଲବେ। ଆମର ଯେନ୍ ଦାଦାର ଟିକେ ସ୍ମୃତି ଅଛେ, ସେଟା ବି ସେୟାର ହେବା। ସେ ଭିଡିଓ ଗୁଡ଼ା ନେଇକରି କାଟିକରି ସେନେ ଛାଡ଼ବେ, ଇଟା କରବେ, ସେଟା କରବେ, ଖରାପ ହେଇଯିବା। ହେତେବେଲେ କାହାକେ ଦୋଷ ଦେବେ? ହାମକୁ ମାନକୁ ଫେର୍ କହେବେ ତ କି ଭିଡିଓ ଗୁଡ଼ା ଖରାପ କରିଦଉଛନ୍, ଏନ୍ତା କରିଦଉଛନ୍ କହିକରି ହାମକୁ ଦୋଷୀ ହେବେ। ସେ ଜିନିଷଟା ମୁଇଁ କହେଲି ଦାଦାକେ, ଆମେ ଯଦି ଏନ୍ତା ଆଉ ଗୁଟେ ଦୁଇଟା ଖୁଲମା, ହେଲେ ଦାଦାର ନାଁକେ ହିଁ ଆମେ ବୁଡ଼େଇକରି ରଖିଦେମା କହିକରି କହେଲି ବେଲେ ସେମାନେ କହେଲେ ସେନୁ, କାଏଁ ସଜେଷ୍ଟଟା ହେଲେ ଠିକ୍ ହେବା କହେଲେ ବେଲେ ମୋର୍ ଆଡ଼ୁ ମୁଇଁ ମତ ଦେଲି, ଚାନ୍ଦ ବଣ୍ଟି ଅଫିସିଆଲ ଦିଅ କି କମେଡି ଦିଅ କି ତୁମେ ଚାନ୍ଦ ନାଁ ଦେଇକରି କମେଡି ଦିଅ, ହେଲେ ବିଲ୍ ବନବା କି ନି ଦା କହିକରି ତାଙ୍କୁ ପଚରାଲି ବେଲେ, ହଁ ବନବା ଯେ, କାଏଁ ନି ବନବା କହିକରି କହେଲେ ବେଲେ ଠିକ୍ ଅଛେ ଦା, ସେଟା କର୍ମା ହେଲେ ବିଲ୍ ଭଲ୍ ହେବା। ଆଉ ଗୁଟେ ଡଲୁ ଦା ଚ୍ୟାନେଲ୍ ଅଛେ, ଆଉ ଦୁଇ ଚାରିଟା ଖୁଲମା, କିଛି ନି ମିଲେ କହିକରି କହେଲି। ଯଦି ବିଲ୍ ମୋର୍ ଲାଗି ଖରାପ ସେଟା ଏ ବିଲ୍ ହେଲେ ଭୁଲ୍ ଯଦି କହିଦେଇଛେଁ ହେଲେ ମୋର୍ ଆଡ଼ୁ, ମୁଇଁ ଦାଦା ଭାବଲି ଯେ ଦାଦାର ଚ୍ୟାନେଲ୍ଟା ଗୁଟେ ହେଇକରା ରହୁ, ଯେନ୍ ସ୍ମୃତି ଟିକେଟା ଅଛେ ବଞ୍ଚିକରା ସେ ଟିକେଟା ରହୁ, କେଭେ ଖରାପ ନି କହିକରା ସେ ଜିନିଷଟା ଚାହିଁଲି। ସେଟା ବିଲ୍ ବୁଝଲେ। ସେଟା ବିଲ୍ ଘରକେ ମୁଇଁ ଆସିକରା ଫୋନ୍ କରିକରା କହିଛେଁ କି ଦାଦା, ମୁଇଁ ମା'କେ ବିଲ୍ ପଚରାଲି ଆଉ ଏନ୍ତା ସେନ୍ତା କଥା। ମା ବିଲ୍ କହେଲା, କେନ୍ତା କଲେ ଠିକ୍ ହେବା? ବେଲେ ମୁଇଁ କହେଲି, ଦାଦାର ନାଁକେ କାଁ କରି ଆମେ ଆଉ ଗୁଟେ ଗୁଟେ ବଢ଼ାତେଲ୍ ଯିମା, ଭଲ୍ ଲାଗେନି କହିକରା କହେଲି ବେଲେ, ହଁ ବିଲ୍ କହେଲା ମା ବିଲ୍। ଆଉ ସେମାନେ ବିଲ୍ କହେଲେ କି ଠିକ୍ ଅଛେ, ଆମେ ଇ ନାଁ ଦେମା, ସଜେଷ୍ଟ କର୍ମା, ଆଉ ଆମେ ଚାନ୍ଦ ଅଫିସିଆଲଟେ ଖୁଲମା କହିକରା କହେଲେ। ଆଉ ଚାନ୍ଦ କମେଡିଟେ ଖୁଲମୁ କହିକରା କହେଲେ। ଠିକ୍ ଅଛେ କହେଲୁ, ହଁ କହେଲେ। ହେଲେ ସେନୁ ମୁଇଁ ପଚରାଲି, ହେଟା ମୁଇଁ ଦାଦା ଚ୍ୟାନେଲ୍ ନେ ପ୍ରୋମୋ ଭିଡିଓଟେ ଦେବି, ଆଉ କହେବି କି ଚାନ୍ଦ ଦାମ, ଆଉ ମୁଇଁ ତାପରେ ମାନେ କହେଲେ କି, ନୂଆ ଚ୍ୟାନେଲ୍ଟେ ଆମେ ତାପରେ ଓପନ୍ କରୁଛନ୍, ଆଉ ମୋର୍ ସଙ୍ଗେ ସେମାନେ ନି କରନ୍ତ କହିକରା ଡାଇରେକ୍ଟ କହେବି। କାଏଁଯେ ଡାଇରେକ୍ଟ କହେବି? ମତେ ଯେତେବେଲେ ମୁଇଁ ଭିଡିଓ ଛାଡ଼ବି, ତମେ ମାନେ ମତେ ପଦେ ଗାଲି କରି ନି ପାର କି ଯେ କାଏଁଯେ ଚାନ୍ଦ ଦାକେ ନି ଆନଲ। କାଏଁଯେ ମୁଇଁ ଯଦି ଲୁକାବି, ହେଇଟା ମାସେ ବାଦ ଥିବି କି ହଉ କି 5 ଦିନ ବାଦ ମୁଇଁ ଯେନ୍ କମେଡିଟା ଦେବି, ତମେ ମତେ ଗୋର୍ ଲାଗବ ଯେ ଚାନ୍ଦ କାହିଁ ଗଲା। କାଏଁଯେ ମୁଇଁ ସତ୍ କଥାରେ ତମକୁ କହିଦେବି କି ଦାଦା ଚ୍ୟାନେଲ୍ ନେ କାମ ନି କର। ଦାଦାର ଚ୍ୟାନେଲ୍ ନେ ସେମାନେ କାମ ନି କରନ୍ତ କହିଛନ୍, ଆଉ ତୁଇ ସେ ଚ୍ୟାନେଲ୍ କେ ଚଲା କହିକରା ସେମାନେ କହିଛନ୍, ତ ମୁଇଁ ସେ ସତ୍ ଜିନିଷଟା କହେବି କି ଲୁକାବି, ତମେ କହ। ଯଦି ମୁଇଁ ସତ୍ କଥା ନି କହେଲି, ଝୁଟ୍ କହିକରା କହେଲି, ଆଜ୍ ନି ହେଲେ କାଏଲ୍ ତ ଜାନବ ଯେ ଚାନ୍ଦ ଦା ଚ୍ୟାନେଲ୍ ଟେ ଓପନ୍ କରିଛେ କହିକରା। ତ ମତେ ଦୁଇ ପଦ୍ କହେବ କି ନି କହ? ଯେତେବେଲେ ମୁଇଁ ଭିଡିଓ ଛାଡ଼ବି କି ଚାନ୍ଦ ଭାଇକେ କାଏଁଯେ ଖେଦି ଦେଲ, କାଁ ହେଲା ଯେ ତୁମେ ନି ଆନଲ, ମିଲି ମିଶିକରା କରୁଥିଲ, ଆଉ ଏଖନକା ତୁମେ ତାକେ ଖେଦି ଦେଲ କହିକରା କେତେ କହିଥିତ? ତ ମୁଇଁ କିଛି ଭୁଲ୍ କଲି କେଁ? ମୁଇଁ ସତ୍ କଥାଟା କହେଲି ଯେ, ସେ ସତ୍ କଥା କହିଦେଲି ଯେତେବେଲେ କି ମୋର୍ ସଙ୍ଗେ ମିଲି ମିଶିକରା ନି କରୁଁ କହେଲେ, ଆମର୍ ଏଗେନ୍ଷ୍ଟ ଥି ସେମାନେ କେତେ କଥା କହେଲେ। ଆଉ ଆମର୍ ଇଜ୍ଜତ୍ କେ ତଲେ ପକାବାର୍ ଲାଗି ସେମାନେ ଚେଷ୍ଟା କରୁଛନ୍। ଭଲ୍ ହେ, କିଛି କଥା ନି, ବହୁତ ଖୁସି ହେ କି ସେମାନକେ ଯଦି ଆମର୍ ଇଜ୍ଜତଟା ତଲେ ପଡୁଛେ ହେଲେ ତାଙ୍କୁ ବହୁତ ଖୁସି ଲାଗୁଛେ। ବହୁତ ସାରା ତାଙ୍କୁ thank you, ବହୁତ ସାରା ତାଙ୍କୁ ପ୍ୟାର ଭରା। କିନ୍ତୁ ଗୁଟେ କଥା କହେବି, ମିତ ବେଟାକେ ମୁଇଁ କହିଥିଲି କ୍ୟାମେରା ଆନଲା ପରେ ଯେ ଯେନ୍ ଦିନ ଇ କଥା ଫାଇନାଲ୍ କରବ ବେଟା, ଏଖେନ୍ ଜଣେ ଜଣେ କରିକିରି ପଇସା ଡିମାଣ୍ଡ କରି ବସଲେନ। ଯେନ୍ ଦିନ ମିଟିଂ ରଖବ, ଆମର୍ ଘର୍ ନେ ଆସବ, ସମସ୍ତେ କଥା ଲାଗମା, ଆଉ ମୁଇଁ ଶୁନବି, ମୁଇଁ ଥାଇକିରି ଇ ଆଲୋଚନା କରବ। ଆଉ ଯଦି ବି ତୁମେ ଆମର୍ ଘରକେ ନି ଆସ, ଯେନେ ମିଟିଂ କରବ, ସେ ଜାଗାକେ ମତେ ଡାକବ, ମୁଇଁ ଯିବି କହେଲି। ମତେ ନି ଡାକଲେ, କିରଣକେ ଡାକିକିରି ଚ୍ୟାନେଲ୍ ଖୁଲବାର୍ ଫାଇନାଲ୍ ହେଲା। ସେଥିରେ ବି ମୁଇଁ ଖୁସି ହେଲି। ମିତ ବେଟାକେ ଫୋନ୍ କଲି, ନା ବେଟା, ତୁଇ ଅଲଗା ଚ୍ୟାନେଲ୍ ପରେ ଖୁଲବୁ, ଠିକ୍ ଅଛେ, ଭଲ୍ ହେ, ତୁଇ ବି ତୋର୍ ଭବିଷ୍ୟତ ଅଛେ, ଅଲଗା ଚ୍ୟାନେଲ୍ ଖୁଲଲୁ ଯେ, ମନ୍ ଦୁଃଖ ନିନ। ସେ ସମୟରେ ଚାନ୍ଦ ବେଟା କହେଲା, ମୁଇଁ କ୍ୟାମେରା ସାମନାନେ ଆସି ନି ପାରେ ମା, କିନ୍ତୁ ପଛାଡ଼େ ରହିକିରି ମୋର୍ ଭାଇକେ ମୁଇଁ ଡାଇରେକ୍ସନ୍ ଦେବି କହେଲା। ଠିକ୍ ଅଛେ କହିକିରି କହେଲି, ମୁଇଁ ଖୁସି ହେଲି, ତାର୍ ଗୁଟେ ବି ନିଜସ୍ୱ ଅଛେ କହିକିରି କହେଲି। କହେଲା ବାଦ୍ କିଛି ଦିନ ପରେ ଶ୍ରଦ୍ଧାଞ୍ଜଳି କରଲେ। ଜଣେ ମଣିଷକୁ ଜଣେ ବ୍ୟକ୍ତି କେତେ ଥର ଶ୍ରଦ୍ଧାଞ୍ଜଳି ଦେସି? ଯଦି ବି ଚାନ୍ଦ ବେଟା ଶ୍ରଦ୍ଧାଞ୍ଜଳି ଦେଲା କି ଅନ୍ୟମାନେ ଯେନ୍ ଶ୍ରଦ୍ଧାଞ୍ଜଳି ଦେଲେ, ସେଟା ମୁଇଁ କହି ନି ପାରେ। ଯଦି ବି ଶ୍ରଦ୍ଧାଞ୍ଜଳି ଚାନ୍ଦ ବେଟାକେ ଆମର୍ ଡକା ହେଲା ସେନେ, ତାପନେ କରଲା କି କିଏ କରଲା ଯେ, କିରଣକେ ବି ସେ ଜାଗାରେ ଯେହେତୁ ଡୋଲୁର ପରିବାରର ଲୋକ୍ ବଞ୍ଚିଛୁଁ, କିରଣକେ ଡାକବାର କଥା, ଆରେ ଭାଇ, ଆମେ ଏନ୍ଟେ ଠିଆ ହେବୁ କହିକିରି ଡାକବାର ଥିଲା କି ନି? ଯଦି କିରଣକେ ନି ଡାକଲା, ମୁଇଁ ମାଟା ତ ବଞ୍ଚିଛେ, ଆସବ ମା, ଏନେ ଟିକେ ଠିଆ ହେବ କହିକିରି କହିଥିତେ, ମୁଇଁ ଯାଇଥିତି। ସେଟା ନି ହେଲା। ହେଇ କଥାଟା କିରଣ ଯେତେବେଲେ କହିଦେଲା, ତୁଇ ତତେ କାଁ କରି ଡାକମୁ ଆମେ କହିକିରି କହେଲା। ଠିକ୍ ହେ, ଡଲୁ ମରିଗଲା ମାନେ ସବୁ ମରିଯାଇଛେ। ମୁଇଁ ଏଖେନ୍ ଭାବୁଛେଁ କହୁଁ ତ, ଭଲ୍ ହେ। ଆଉ ଆପଣ ଆଉ କେତେ କଥା ମୁଇଁ କହିଛେଁ, ଆଉ କେତେ କଥା ନି ବି କହି, ସବୁ କହି ନି ହୁଏ ଓପନଲି ଲାଇଭ୍‌ରେ, ଯେହେତୁ ଆମର ଇଟା ଘରର୍ ଇଜ୍ଜତ୍ ହେ। ଆଉ ଚ୍ୟାନେଲ୍ ବାବଦନେ ଯାହା ଆଲୋଚନା ହେଇଛେ, ତାହା ମୁଇଁ କହିଛେଁ। ଆପଣମାନେ କିରଣ କହେଲା କଥାକେ କେତେ ଭିଉଅର୍ସ ଠକୁଛୁ କହିକିରି ଲେଖିଛନ୍। କିରଣର କମେଡି ଭଲ୍ ନି ଲାଗେ କହିଛନ୍। ଠିକ୍ ହେ, ଜଣେ ଛୋଟ୍‌ରୁ ବଡ଼୍ ହେସି, ଜଣେ ଧକ୍କା ନି ଖାଇଲେ ପକ୍କା ନି ହୁଏ, ଜଣେ ଭୁଲ୍ ନି କରଲେ ଭଲ୍ ନି ହୁଏ। ତାପନେ ଅନେକ ବର୍ଷର କଳାକାର ଚାନ୍ଦ ବେଟା ଆଉ ମୋର୍ ଡଲୁ ବେଟା ବି। ଆଉ ମୋର୍ କିରଣ 1.5 ବର୍ଷର ମାତ୍ର କଳାକାର ହେ, ତାକର୍ ସଙ୍ଗେ ସମାନ ହେବା କାଏଁ? ସିନିୟର ଜୁନିୟର ସଙ୍ଗେ କାମ କରବା କାଏଁ କହିକିରି ବି କହୁଛନ୍। ଠିକ୍ ହେ, ଏଟା ସୁନ୍ଦର ନି ଦିଶେ, କିନ୍ତୁ ମୋର୍ ମତରେ ମୁଇଁ ଜଣେ ପାଲା ଗାୟିକା ହିସାବରେ ଭାବସୁଁ, ଆମେ ଭାବସୁଁ ଯେ ଜଣେ ନୂଆ ଲୋକକେ ଆମେ ଏଣ୍ଟ୍ରି କରସୁଁ ଆଉ ତାହାକେ ସାଙ୍ଗେ ନେସୁଁ। ଆଉ ସିନିୟର ସଙ୍ଗେ ଜଣେ ଜୁନିୟର ଗଲେ ମାନେ ସେ ଝଟ୍ ଇମ୍ପ୍ରୁଭ୍ କରସି। ଇଟା ମୋର୍ ନିଜର ଅନୁଭୂତି ଏ। ମୁଇଁ ଯେତେବେଲେ ପାଲା ଗାୟିକା ହେଲି, ମୁଇଁ କାହାରି ପାଲା ଦଲରେ ପାଲିଆ ହେଇକିରି ଗାୟିକା ହେଇକିରି ଚାମର ନି ଧରି। ମୁଇଁ ଡାଇରେକ୍ଟ ଗାୟିକା ହେଇଛେଁ ଗୁରୁଙ୍କର ଆଶ୍ରୟ ନେଇକିରି। ଆଉ ଗୁରୁଙ୍କର ଆଶ୍ରୟ ନେଲେ ମଣିଷ ସବୁ ଜାଗାନେ ତାର୍ ଜିତ୍ ହେସି ଆଉ ଜୟଯୁକ୍ତ ବି ହେଇପାରସି। ଏକା ଗୁରୁଙ୍କର କଥାକେ ଗ୍ରହଣ କରଲେ ଯାଏ। ଆଉ ଯଦି ଗ୍ରହଣ ନି କରଲେ, ସେ କେବେ ବି ଶିଷ୍ୟ ଉନ୍ନତି କରି ନି ପାରେ। ଯେନ୍ତେ ମୋର୍ ଡଲୁର ଗୁରୁ ହଉଛନ୍ କେଦାର ଆଜ୍ଞା। 3 ବର୍ଷ ଯୋଗୀମାଲରେ ପାଠ ପଢିଛେ +3। କେବେନୁ ତାପନେ କଳାକାର ହେଲା, ସେଟା ମୁଇଁ ତ କହି ନି ପାରେ, ମୁଇଁ ନି ଜାନି। ଆଉ କଳାକାର ଲାଇନରେ ବାୟୋଗ୍ରାଫିରେ ଯାହା କହିଛେ, ହେଟା ବି ଡଲୁ ଅଧା ସତ୍ ଆଉ ଅଧା ମିଛ ଏ। କାଏଁଯେ ଚ୍ୟାନେଲ ପ୍ରତି ମୋର୍ କିଛି ଅବଦାନ ନିନ। ବାୟୋଗ୍ରାଫି କହିଛେ ନା, ମୁଇଁ ଯେତେବେଲେ ସୁଟିଂ ଯାଉଥିଲି, ମୋର୍ ମା ପଇସା ଦଉଥିଲା, ଏନ୍ତା କରୁଥିଲା। ହେଟା ବୋଧେ ଡଲୁ ବଞ୍ଚିଥିଲା ବେଲେ ମିଛ୍ କହୁଥିଲା। କେଦାର ଆଜ୍ଞା ତାର୍ ଗୁରୁ। ଆଉ ତାପନେ କମେଡି ଲାଇନରେ ଛୁଆକେ ମୋର୍ ହାତ୍ ଧରିକିରି ଚାଲବାର୍ ଶିଖାଲେ, ଆଉ ଠିଆ ବି କରାଲେ। ଆଉ ଗୁରୁଙ୍କର ଆଶୀର୍ବାଦରୁ ଆଜି ମୋର୍ ଛୁଆ ମୁଇଁ ଶୁଣବାର୍ ଲାଗି ପାଉଛେଁ ଯେ ଯଶ ଉଡ଼େଇକିରି ଗଲା ତାର୍। କାଏଁ କରବି? ମୁଇଁ କେତେ ଆଶା କରିଥିଲି ମୋର୍ ଡଲୁକେ, ମୁଇଁ କେତେ ଦୁଃଖରେ ତାହାକେ ମଣିଷ କରିଥିଲି, ସେଟା ଭଗବାନ ବୁଝବା ଯେ ମୋର୍ ସହକର୍ମୀ ଆଜ୍ ସେମାନେ ଜାନିଛନ୍। ମୋର୍ ଡଲୁ ବି କହୁଥିଲା, "ମା, ତୋର୍ ଦୁଃଖ ଗଲା, ମୁଇଁ ଏଖେନ୍ କମାଲିନ, ତୋର୍ ସୁଖ ସମୟ ଆସ୍ଲା।" ଭଗବାନ କିନ୍ତୁ ସହି ନି ପାରଲେ, ମୋର୍ କୋଲରୁ ମୋର୍ ଡଲୁକେ ନେଇଗଲେ। ସେ କେଦାର ଗୁରୁଙ୍କର ଆଶୀର୍ବାଦ ଥିଲା, ନାମ କମେଇକିରି ଗଲା। କିନ୍ତୁ ମୁଇଁ ହେନ୍ତା ମୋର୍ ଗୁରୁଙ୍କର ଆଶ୍ରୟ ନେଇକିରି ପାଲା ଗାୟିକା ହୋଇଥିଲି। ଆଉ ପୁରୁଣା ଟିମ୍କୁ ନେଇକିରି ମୁଇଁ ସକ୍ସେସର ପାହାଚରେ ମୁଇଁ ଚଢ଼ବାର୍ ଷ୍ଟାର୍ଟ କରିଦେଲି। ଆଉ ଏଖେନ୍ ତକ୍ ମୁଇଁ ଭଲ୍ ପାଲା ଗାୟିକା ଏ କି ଖରାପ୍ ଏ, ସେଟା ପବ୍ଲିକ୍ କହେବେ, ଯେ ଦେଖିଛନ୍ ଜାନିଛନ୍। ଆମେ ଛୋଟିଆ କଳାକାରଟେ, ସେ ଯାହା ବି ହଉ, ଆଉ ବେଶୀ ମୁଇଁ କିଛି କହେବାର୍ ଲାଗି ନି ଚାହେବା। ଆପଣମାନଙ୍କର ସହମତ 100% ଏକାଉଣ୍ଟ ଚାନ୍ଦ ନାଁରେ ହେବାର୍ କଥା, ଚ୍ୟାନେଲ୍ ତାର୍ ଏ। ଠିକ୍ ଅଛେ, ମୁଇଁ ବି ମତ ଦେଲି, କିନ୍ତୁ ଗୁଟେ କଥା କହେବି ସବୁ ଭିଉଅର୍ସ ମାନଙ୍କୁ ଯେ ଖାଲି ଚ୍ୟାନେଲଟା ତାର୍ ରେ ଯଦି ଡଲୁର ଚ୍ୟାନେଲ ଯଦି ତାର୍ ମିତର ଅଧିକାରୀ ଏ, ହେଲେ ଚ୍ୟାନେଲର ଇନକମ୍‌ରେ ବି ମିତର ଅଧିକାର ଅଛି, ଆମର୍ ନାଇନ। ଏଣୁ ୟୁଟ୍ୟୁବ୍ ଚ୍ୟାନେଲ୍ରୁ ଯେତ୍କି ଟଙ୍କା କମେଇକିରି ମୋର୍ ଘରନେ ଯେତ୍କି ସାମାନ ରଖିଛେ ଡୁଲୁ, ଡେସ୍କଟପ୍, କ୍ୟାମେରା, ଜିମ୍ବଲ୍, କୁଲର୍, ଏବେ ଫ୍ରିଜଟେ ଆନିଛେଁ, ତାପରେ ଇନଭର୍ଟର, ଗାଡ଼ି ଦୁଇଟା, ତାର ଆପାଚିଟେ ଅଛେ ଆଉ ସ୍କୁଟିଟେ ଅଛେ, TVS ବର୍ଗମନର। ମୋର୍ ଲାଗି ଘିନି ଦେଇଥିଲା ଏଟା। ଆଉ ସେଟା ଅଛେ। ତାରପରେ ମୋର୍ ଲାଗି ଗଲା ବର୍ଷ 14,000 ଦେଇକିରି ଗୁଟେ ମୋବାଇଲ ଘିନି ଦେଇଛେ। ତାର ଭାଇର ଲାଗି ମୋର୍ ନବୀନ ମୋବାଇଲଟେ ଘିନି ଦେଇଥାଏ। ଘିନି ଦେଇଛେ ଗୁଟେ ମୋବାଇଲଟେ। ଆଉ ତାର ATM, ତାର ମୋବାଇଲ, ଆମେ କାଁ କର୍ମୁ? ସବୁ ତ ସେଇ ଚ୍ୟାନେଲର କମାନିରେ କରିଛେ। ଆଉ ତାର ଏଥର ଦୁଇଟା ଗଦି ଘିନିଛେ, ଦୁଇ ଭାଇ ଶୁଇମୁ କହିକିରି। ଆଉ ଗୁଟେ ଲୁହାର ଖଟ୍ ଘିନିଛେ, ଗୁଟେ ଚେୟାର ଘିନିଛେ। ଆଉ ତାର ଫଟୋ ମାନେ ବି ଅଛେ। ଯେନ୍ ଦିନ କାମ ହେଲା ସେଦିନ ପୂଜା କରା ହେଇଥିଲା। ଗୁଟେ ଆନ୍ଧ୍ରାର ଅଛେ, ଆଉ ଗୁଟେ ତ ଆପଣମାନେ ସବୁ ଦେଖୁଛନ୍ ଫଟୋରେ। ଇ ସବୁ ଅଛେ ଆମର। ଯଦି ତାଙ୍କର ଫ୍ୟାମିଲିର କୌଣସି ଅଧିକାର ନିନ କହିକିରି କହୁଛନ୍ ବୋଇଲେ ଆମେ ଇ ସବୁ ସାମାନ କାହିଁ ରଖମୁ? ତାର ସାମାନ ଗୁଡ଼ାକ ବି ମୁଇଁ ସବୁ ଦେଇଦେବି। ଆଉ ମୁଇଁ ଯିବାର କଥା, ଭୁଲ କ୍ଷମା ମାଗବାର କଥା ମୁଇଁ ଆଉ କିରଣ। କିନ୍ତୁ ବର୍ତ୍ତମାନର ସମୟରେ ମୁଇଁ ମୋର୍ ବିବେକ ବାଧା ଦଉଛେ ତାକର୍ ଘରକେ ଯିବାର୍ ଲାଗି। ଆଉ ନାଇହେଲେ ଗୋଡ଼ ତଲେ ପଡ଼ିକିରି ମୁଇଁ କ୍ଷମା ବି ମାଗିଥିତି ଆଉ ଦେଇକିରି ଆସିଥିତି। ଆଉ ଏନେ ଆପଣମାନଙ୍କୁ ମୋର୍ ନମସ୍କାର। ଦୁହି ମା ବେଟାର ଦୟା କରିକିରି ଚାନ୍ଦ ବେଟା ଏକଲା ନି ଆସବା କାଁଜେ? ଏକଲା ଆସଲେ ଭେଲ୍ କିଛି ଅସୁବିଧା ହେବା, ଏତେ କଥା ହେଇଗଲା ମାନେ। ଆପଣମାନେ ବି ସାଥ ଦେବେ ତାହାର। ଯେତ୍କି ପରସେଣ୍ଟ ଲୋକ ସହମତ ଦେଇଛନ୍, ତାକର୍ ଟିମ୍ ଆସବେ ମୋର୍ ଘରକେ, ଘରକେ ବି ନି ଢୁକବେ, ମୁଇଁ ମନା କରୁଛେଁ। ଦୁଆରେ ଆମର ବାଥରୁମର ଦୁଆରେ ଗୁଟେ ଜାଗାଟେ ଅଛେ, ସେ ଜାଗାରେ ବସବେ। ମୁଇଁ ଲୋକ୍ ବି ନି ଡାକେ କାହାକେ, ଇଟା ପଞ୍ଚାୟତ ମୁଇଁ ନି କରେ। ଖାଲି ୱାର୍ଡ ମେମ୍ବର ଦୁଇ ଜଣ ଥିବେ। ମୋର୍ ଗାଁରେ ଦୁଇଟା ୱାର୍ଡ ଅଛେ, ଦୁଇ ଜଣ ୱାର୍ଡ ମେମ୍ବର ଆଉ ସରପଞ୍ଚକେ ଡାକିଦେବି। କାଁଜେ କାଳେ ନି ମାନେ ନି ଦେଲେ ଆମକେ କାଢ଼ି ଜିନିଷ୍ କହିକିରି ଫେର୍ ପଛେ କହେବେ। ଆଉ ଗୁଟେ କାମ ବି କରବାର୍ ଲାଗି ଚାହୁଁଛେଁ, ସେଟା ପ୍ରକାଶ କରୁଛେଁ। ଗୁଟେ ବଣ୍ଡ ପେପରଟେ ଆନବି। ଆଉ ମୁଇଁ ଏତ୍କି ଏତ୍କି ସାମାନ ଡୁଲୁର ଚ୍ୟାନେଲର ଇନକମରେ କିଣା ହେଇଥିଲା, କିନିଥିଲା। ଆଉ ଏତ୍କିଟା ସାମାନ ଆଇଜ ମୁଇଁ ଦେଲି, ଆଉ ଆକାଉଣ୍ଟ ବି ମୋର୍ ପାଖେ ଥିଲା ଯେ ମୁଇଁ ଦେଇଦେଲି କହିକିରି ATM, account ଯାହା କିଛି ମୁଇଁ ତାର୍ ମୋବାଇଲ ଫୋବାଇଲ ସବୁ ସମର୍ପଣ କରିଦେବି। ଏଗ୍ରିମେଣ୍ଟ ଲେଖିଦେବି ଯେ ମୋର୍ ଉତାରି ଆଉ ତ ଏଖେନ୍ ଡୁଲୁ ଥିଲା ନିନୁ, କିରଣ ଅଛେ। ତାର୍ ଉତ୍ତରାଧିକାରୀ ବି ମୋର୍ ବବାର କହିକିରି ଅଧିକାର ନି କର। ମୁଇଁ ସାଇନ୍ କରିଦେବି, ମୁଇଁ ଡୁଲୁର ମା କହୁଛେ କହିକିରି ବଣ୍ଡ ପେପର ଦେଇଦେବି। ଆଉ କ୍ୟାମେରା ତ ଆମର୍ ନିଜର ଅଛେ, ଭିଡିଓଟେ କରି ପକାବେ, ଭିଡିଓ ବି ଅପଲୋଡ କରିଦେବେ, ସଭେ ଦେଖିବେ। ଏତ୍କି କରବା ଲାଗି ଚାହୁଁଛେ। ଆଉ ମିତ ବେଟା ଖାଲି ନି ଆସବା, ତାକର୍ ଟିମ୍। ଆଉ ଆପଣ ଭିଉର୍ସ ମାନେ ଯେ ଯେ ସପୋର୍ଟ କରୁଛନ୍, ଆପଣଙ୍କୁ ମୋର୍ ହାତ ଯୋଡ଼ି ପ୍ରାର୍ଥନା କରୁଛେ, ଆପଣମାନେ ଆସବେ, ଇ ସବୁ ନେବେ, ଆଉ ମୁଇଁ ସବୁ ଦେଇଦେବି। ଆଉ ଡୁଲୁ ଚ୍ୟାନେଲ ସେ ଦିନୁ ଚାନ୍ଦ ବେଟା ପାଇଯିବା। ଏତ୍କି ମୋର୍ ଅନୁରୋଧ ଆପଣମାନଙ୍କୁ। ଯଦି କହେବାର୍ ନେ କିଛି ମୋର୍ ଭୁଲ ଥିବା ହେଲେ କ୍ଷମା କରବେ। ରହିଲି, ଜୁହାର। କାଲ୍ ଦାଦା କହେଲା କି ଏ ଫେକ୍ ଚ୍ୟାନେଲ୍ ଥି 30% ଦମୁ, ଏତ୍କି ପରସେଣ୍ଟ ଦମୁ, ଏନ୍ତା ଦମୁ କହିକରା ଜାନି ପୁରା ଛାଣୁଛନ୍। ଆଉ ଇଉରେ ଠିକ୍ ହେ, ସେ କଥା ବିଲ୍ ଆମେ ଘରେ ଲାଗିଥିଲୁ, ଆଉ ମତେ 20% ଦମୁ କହିଥିଲେ, 30% ବିଲ୍ ନି କହି। ବୋଇଲେ ଗୁଟେ ଚ୍ୟାନେଲ୍ଟେ ଛାଡ଼ିଥିଲେ, ଆଉ ସେ ଚ୍ୟାନେଲ୍ ବାଲା ନମ୍ବରଟା ମୁଇଁ କଲେକ୍ଟ କରଲି, ଆଉ ତାହାକୁ ଫୋନ୍ କଲି ଆଉ କହେଲି ଯେ ଆକ୍ଚୁଆଲି ଥି ଆମର୍ ଘରର୍ କଥାଟା ତୁମେ ଇ ଯେତେ ତୁମେ କହୁଛ, 30% ଦମୁ, ଇଟା ଦମୁ, ତମକୁ ମୋର୍ ମା ହଉ କି ମୁଇଁ ହଉ କି ଚାନ୍ଦ ହଉ, କିଏ ଗୁଟେ ତ କହିଥିବାରେ ତୁମେ ଜାନିଥିବ। କହିଲେ, ନି, ଏନ୍ତା ସେନ୍ତା ମୁଇଁ ଟିକେ ଶୁନଲି ବେଲେ କହି ଯେ ତୁମକୁ କିଏ କହେଲା ଯେ ମତେ କହିପାରବ କାଁ କହିଲେ, ନି କହୁଥିଲେ। ମୁଇଁ କହେଲି, ଆମର୍ ଇଜ୍ଜତକେ ତୁମେ ତଲେ ପକାବାର୍ ଲାଗି ଚାହୁଁଛ କାଏଁ, ସବ୍ କରି ମିଲିମିଶିକରି ଏନ୍ତା କରୁଛ କାଏଁ କହିଲି ବେଲେ, ନି ଦାଦା, ହେନ୍ତା କଥା ନୁହେଁ। ଆଉ ମତେ ଚାନ୍ଦ ମତେ ଫୋର୍ସ କଲେ ଆଉ କହେଲେ କି ମୋର୍ ଲାଗି ଗୁଟେ ଭିଡିଓଟେ ବନା, ଭିଡିଓଟେ ବନା ଆଉ ଛାଡ଼ କହିକରା କହେଲେ ବେଲେ ମୁଇଁ ଇ ଭିଡିଓଟା ବନାଲି କହିକରା। ଆଉ ଇତାର ରେକର୍ଡିଂ ବିଲ୍ ମୁଇଁ ତମକୁ ଦେଇଦେବି ଯେ ସେମାନେ ମୋର୍ ସାଙ୍ଗେ କେନ୍ତା କଥା ଲାଗିଛନ୍, ମୁଇଁ ତମେ ମାନେ ସବୁ ଶୁନିକରା କହେବ। ଆଉ ମେନଲି ଆଉ ଗୁଟେ କଥା, ମୁଇଁ ଯେତେ ବି ରେକର୍ଡିଂ କରିଛେଁ, ପ୍ରୁଫ୍ ରଖବାର୍ ଲାଗି ରେକର୍ଡିଂ କରିଥିଲି। ଲେକିନ୍ ମୁଇଁ ଏତ୍କି ବିଲ୍ ଖରାପ ନୁହେଁ କି ଯେ ଏ ରେକର୍ଡିଂ କେ ଏଖେନ୍ ଦେବି। କାଁଜେ କହିଲେ ମୁଇଁ ସେ ଚାନ୍ଦ ଦାଦାର କେଭେ ଇମେଜ୍ ତଲେ ଗିରିକ୍ ନି ଦିଏ। ଭାଇ, ଏତ୍କି ଖରାପ ନୁହେଁ। ଯଦି ଏତ୍କି ଖରାପ ହେଇଥିତା ନା, ମିଲିମିଶି କରା କରୁ କହିକରା ମୁଇଁ ନି କହିଥିତି କେଭେ। ମୋର୍ ନିଜର ରକମ୍ ଦେଖେଇଥିତି, ମୋର୍ ନିଜର ଘମଣ୍ଡ ଦେଖେଇଥିତି ତାହାକୁ। ସେ ଜିନିଷଟା ସେମାନେ ବୁଝି ନି ପାରଲେ, ମତେ ନି ମିଶଉଁ କହିଲେ। କିଛି କଥା ନି, ନି ମିଶଉଁ କହିଲେ ଭଲ୍ ଏ, ଦାଦା ମନର ଖୁସି ଏ। ସାୟଦ୍ ଡଲୁ ଦା ଜିନ୍ଦା ଥିତା ହେଲେ ଭାଇର କିମତ୍ କାଣା, ସେ ଡଲୁ ଦା ଜିନ୍ଥାଏ। ଚାନ୍ଦ ଦା ତୋର ଆକ୍ଚୁଆଲି ତ ଭାଇ ତ ନି ନ, ହେଲେ ବି ମତେ ଭାଇ କହିକରା ପ୍ୟାର କରିଥିତା, ବହୁତ ଖୁସି। ଆମର୍ ଇଜ୍ଜତ କେ ସେମାନେ ତଲେ ପକାବାର୍ ଲାଗି ଚେଷ୍ଟା କରୁଛନ୍। ହେ, ସେଟା ବହୁତ ଦୁଃଖ ଲାଗୁଛେ କି ଆମେ ତାର୍ ଏଗେନ୍ଷ୍ଟ ଥି ଆସିକରା ପଦେ ବି ଖରାପ କଥା ନି କହି, ଲେକିନ୍ ସେ ତାପନେ କାଲ୍ କାଣା ତାହାକୁ ଖରାପ ଲାଗଲା, ସେଟା ତ ମୁଇଁ କହି ନି ପାରେ। ସେ ଭିଡିଓ ଥି ମୁଇଁ କାଏଁ ବି ଖରାପ କହିଲି, ନିଜକେ ମତେ ନି ଲାଗବାର୍ କି ମୁଇଁ ଛାନିଛେଁ ଭିଡିଓ ଥି ବି, ପ୍ରୋମୋ ଭିଡିଓ ଥି ଖରାପ କହିଛେଁ କହିକରା। ସେମାନେ କାଣା ଭାବଲେ କିଏ ଜାନିଛେ, ଆଉ ମତେ ଆଉ ମା କେ ନେଇକରା ସେମାନେ ଏତ୍କି କଥା କହେଲେ। ନିଜେ ସେମାନେ କହେଲେ, ଚ୍ୟାନେଲ୍ କେ ଓପନ୍ କର୍ମା, ତୁଇ ଚଲା କହିକରା କହେଲେ। ହେଲେ ସିନା ମୁଇଁ ସେ ଭିଡିଓରେ ଛାନିଛେଁ। ହେଲେ ବି ତାହାକୁ ଆଉ କେନ୍ଟା ଲୋଭ ଅଛେ କି ମତେ ଲୋଭ ଅଛେ, ମୁଇଁ ଆଉ ଛାଡ଼ ଜାନି ନି ପାରବାର୍ ଯେ ସେମାନେ ମୋର୍ ଏଗେନ୍ଷ୍ଟ ଥି ମା ଆଉ ମୋର୍ ନେଇକରା ଇଜ୍ଜତ କେ ତଲେ ପକଉଛନ୍। ସେଟା ଅଲଗା ଚ୍ୟାନେଲ୍ କେ ସେମାନେ ଫୋର୍ସ କରିକରା କହିଛନ୍ ଯେ ମୋର୍ ଲାଗି ଭିଡିଓ ବନା କହିକରା। ମତେ ତ ଯାହା ସେ ରେକର୍ଡିଂ ଥି କହେଲେ, ସେଟା ଯେନ୍ଟା ହେଲା ସେଟା ଅଲଗା କଥା ଏ। ଲେକିନ୍ ଅଲଗା ଚ୍ୟାନେଲ୍ କେ ଫୋନ୍ କରିକରା କହବାର୍ କାଣା ଅଛି କି ମୋର୍ ବିଷୟ ଥି ନେଇକରା ଏତ୍କି ପଇସା ଦେବି, ସେତ୍କି ଦେବି, ଏନ୍ତା କହିଛେଁ, ସେନ୍ତା କହିଛେଁ କିରା ସେ ଭିଡିଓଟା ତାଙ୍କୁ ବନାବାର୍ ଲାଗି ଇଟା ନି କହେବାର୍ ଥିଲା। ସେ ପିଲାଟା ମନୁ ଭାଇ ଅଁତ୍ କି ଦାଦା ଅଁତ୍ ମୁଇଁ କହି ନି ପାରେ, ଲେକିନ୍ ମତେ ବହୁତ ରିକ୍ୱେଷ୍ଟ କଲେ କି ଦାଦା, ଭୁଲ୍ ହେଇଗଲା କହିକରା। କି ମୁଇଁ ତାଙ୍କୁ କହିଲି କି ତୁମର ଭୁଲ୍ ନି ନ, ତମକୁ ଯେ କହିଛେ, ଯାହା ଦ୍ୱାରା ତୁମେ କରିଛ, ସେ ହିଁ ଭୁଲ୍ କରିଛେ। ସେମାନେ ବୁଝିପାରିଲେ। ଠିକ୍ ହେ, କିଏ କହୁଛେ 30,000, କିଏ କହୁଛେ 30%, କିଏ କହୁଛେ 20%। ତିନିଟା ମତ, ତିନିଟା ମତରୁ 20% କରେକ୍ଟ। ତାପନେ କହିଲେ 20% ଦେମୁ, କିରଣ କାମ ନି କରଲେ ବି। ମୁଇଁ ସେ ସମୟରେ ଗୁଟେ କଥା କହିଥିଲି ଯେ ଆମେ ଯଦି ଡଲୁ କମେଡିରେ କାମ ନି କରମୁ, ଜଣେ କଳାକାର ହେଇକରି ତାର୍ ଭାଇ ଯଦି ନି କରବା କାମ, ହେଲେ କାମ କରବାର୍ ଲୋକକୁ ଆମେ ପଇସା ନି ଦଉ ବେଟା, ଆମେ ପଇସା ନି ନଉ କହିଲି। ଆମେ ଗୁସେଇ ଲୋକ ମାଗି ଯାଚିକିରି ଖାଇମୁ ନ କହିକିରି କହିଲି। ଆଉ ହମକେ ପଇସା ଦରକାର ନାଇଁ ନ କହିକିରି କହିଲି। ଆଉ ଲାଷ୍ଟରେ ମୁଇଁ ଫାଇନାଲ କରିଥିଲି, କାମର ବାସି ଦିନ ସବୁ କଥା ସରଲା ପରେ, ତୁଇ ଅଲଗା ଚ୍ୟାନେଲ୍ ଖୁଲବୁ ବୋଲେ ଖୁଲି ପକା, ଆଉ ନାଇଁ ହେଲେ ସମସ୍ତେ ମିଲିମିଶିକିରି କରବ, ଏଇ କଥା ମୁଇଁ କହିଛେଁ। ଏଇଟା ହଉଛି ନିରାଟ ସତ୍ୟ। ଆଉ ଯଦି ମିଛ କହୁଛନ୍ କହିକିରି କହେବେ, ହେଲେ ଆପଣ ଭିଉର୍ସ ମାନେ ଗୁଟେ କାମ କରବେ, ମତେ ଆଉ କିରଣକେ ଯେନ୍ ଜାଗାକେ ଡାକବେ, ଆମେ ସେ ଜାଗାକେ ଯିମୁ। ଆଉ ଡୁଲୁର ଟିମ୍କେ ବି ଆପଣମାନେ ଡାକବେ, ଉଭୟ ଥିମୁ, ଆଉ ଆପଣମାନେ ସତ ମିଛଟା ଜାନବେ। ମୁଇଁ କହେବି ମୋରଟା ସତ୍, ସେ କହେବା ସେ ତାରଟା ସତ୍। ମୀମାଂସା ହେଲା ପରେ ଜାଣିପାରବେ, ଆଉ ଆପଣମାନେ କମେଣ୍ଟ କରବେ। ଆଉ ଆପଣମାନଙ୍କୁ ହାତ ଯୋଡୁଛେଁ। ସବୁ ଲୋକ୍ କହୁଛନ୍ ଦାଦା, ସେଥିର୍ ଲାଗି ତ ତାଙ୍କୁ ଫୋନ୍ କଲି ଦାଦା କାଲି। ହଁ। ମାନେ ଏନ୍ତା, କାଁ ଦାଦା ଏନ୍ତା କଲ, ଛାଡ଼ିଦେଲେ କହିଲେ ଯେ ସେମାନେ ସବୁ କଥା କହି ଆନଲେ। ଆଉ ସେମାନେ ମତେ ଜବରଦସ୍ତ କଲେ, ମତେ ମୋର୍ ଲାଗି ଟିକେ ଭିଡିଓ ବନା ବୋଲିକି ମତେ ରିକ୍ୱେଷ୍ଟ କଲେ। ଆଉ ସେଥିର୍ ଲାଗି ଆମେ ବି ନାଇଁ ଭାବି କରିଦେଲୁ, ହେଟା ଗୋଟେ ବହୁତ ବଡ ଭୁଲ ହେଇଗଲା। ନି, ଠିକ୍ ହେ, ତମେ ଜଣକର କଥା ମାନଲ, ହଁ କହିଲି, ତ ତମେ, ମୁଇଁ ଲାଇଭ୍ ଆଇଥିଲି, ତମେ ଜାନିଛ କି ନି ଜାନି? ହଁ, ହେଟା ଜାନଲି ଦାଦା, ଜାନଲି। ହଁ, ତ ଡଲୁଦାର ଚ୍ୟାନେଲରେ ଲାଇଭ୍ ଆଇଥିଲି, ଡଲୁଦାର ନମ୍ବର ଅଛି, ମତେ ତ କଲ୍ କରିକିରା କହିପାରିଥିତ କି ଚାନ୍ଦା ଏନ୍ତା ଏନ୍ତା କହୁଛନ୍ କା, ଆକ୍ଚୁଆଲ କଥାଟା କାଣା ଏ, ମତେ ଟିକେ ଶୁନାଅ, ମୁଇଁ ଟିକେ ଜାନବି, ଆଉ ଏନ୍ତା ଏନ୍ତା ଭିଡିଓଟେ ମତେ ବନାବାର୍ ଲାଗି କହୁଛନ୍ କହିକରା, କହିପାରିଥିତ କି ନି କହ? ବହୁତ ବଡ ଭୁଲ ହେଇଗଲା ଦାଦା, କହବାର୍ କଥା ଆପଣକେ, ସରି। ନି, ନି, ସରି ନି ମାଙ୍ଗ, ପ୍ଲିଜ, ସରି ନି ମାଙ୍ଗ। ତମେ ଭୁଲ ନି କରି। ଦାଦା, ଦାଦା। ମୁଇଁ ତମକୁ ଏଖେନ୍ ବି କହୁଛେଁ, ତମେ ଭୁଲ ନି କରି, ଜଣକର୍ ଲାଗି ତମେ ଭୁଲ କରିଛ। ହଁ ଦାଦା, ଦାଦା। ହଁ। ଆଜ୍ଞା। ତ ମୁଇଁ ନି ଚାହେଁବାର୍ କି ଯେ ତମେ ଖରାପ ନି କରି, ମୁଇଁ ଏଖେନ୍ ବି କହୁଛେଁ, ଲେକିନ୍ ଦେଖ, ଡୋଲୁ ଚ୍ୟାନେଲ୍ କେ, ଏନ୍ତା ଚ୍ୟାନେଲ୍ କେ ସେ ସେମାନେ ଛାଡ଼ିକରା ଗଲା ନା, କେବେ ଭାବିଥିଲା କି ଯେ ମୁଇଁ ଚ୍ୟାନେଲ୍ କେ ଛାଡ଼ିକରା ଯିବି ଯେ ଏତ୍କି କଥା ହେବା କି ଭାବିଥିଲା? ନାଇଁ ଭାବିଥିବେ ଯେ, ନାଇଁ ଭାବିଥିବେ। ଯଦି ଭାବିଥିତା ନା, ମୁଇଁ ତାକେ ହଜାରେ ଥର କହିଛେଁ କି ଚାନ୍ଦା କି ଆମେ ମିଲିମିଶିକରା କରୁଁ ଦା, ମିଲିମିଶିକରା କରୁଁ, ମିଲିମିଶିକରା କରୁଁ। ହଁ, ଆକ୍ଚୁଆଲି। ପ୍ୟାର କରବେ, ସଭେ ଖୁସି ହେବେ। ସେ ତାର୍ ନିଜଟା ତାର୍ ଘମଣ୍ଡ ଲାଗି ନା ନିଜେ ହୁଡ଼ା ଖାଏଲା। ଆକ୍ଚୁଆଲି ଦା, ବହୁତ ଗାଲି ଦଉଛନ୍ ତ, ସେଥିର୍ ଲାଗି ତ ବହୁତ, ବହୁତ ଗାଲି ଦଉଛନ୍, ବହୁତ, ବହୁତ ଗାଲି ଖାଉଛନ୍ ଯେ ଚାନ୍ଦ ଦା। କହୁଛନ୍। ହଁ ଦା। କେଡ଼େ ବଡ଼ କଳାକାର ହେ, ତମେ କହ। ହଁ ଦାଦା। ମୁଇଁ ଗୁଟେ ଛୋଟ କଳାକାର। ଛୋଟ କଳାକାର ଦାଦା। ଏତ୍କି ବି ବଡ଼ କଳାକାର ନୁହେଁ। ନାଇଁ, ହଁ ଦାଦା, ଜାନୁଛନ୍। ଏଇ ସବୁ ଯଦି ମିଶିକରି କରିଥିଲେ କାଣଟା ଖରାପ ହେଇଯାଇତା କହ ତ? କିଛି ନାଇଁ ହେଇତା ଦାଦା, ଆପଣକେ ଆରାମ ସେ ଆପଣଙ୍କର ବହୁତ ଭଲ ହେଇଥାନ୍ତା ଆପଣଙ୍କର ସାଙ୍ଗେ କରିଥିଲେ। ଆଚ୍ଛା, ସେଟା ଛାଡ଼, ହଁ କହିଲି। ହଁ। ଯଦି ବି ତାପନେ ମତେ ଛାଡ଼ିକରା ଗଲା, ଟିକେ ହେଲେ ଭାବି ଚିନ୍ତା କି ମୋର୍ ଭାଇଟା ଏକଲା ହେଇଯିବା, ତାଙ୍କର୍ ପରିବାରଟା ଏକଲା ହେଇଯିବା କା, ମୁଇଁ କାଁଜେ ଏଖେନ୍ ଯିବି, ଆଉ ପାଞ୍ଚ ଲୋକର କଥା କାଁଜେ ଶୁନବି, କହି ପାରିଥିତା କି ନି କହ? ହେଇପାରେ ଦାଦା, ବହୁତ ବଡ଼ ଭୁଲ ହେଇଛେ ଏଟା ଆକ୍ଚୁଆଲି। ଆଚ୍ଛା, ଠିକ୍ ଅଛେ, ମୁଇଁ ଆଉ କିଛି ନି କହେ। ବହୁତ ବହୁତ ସାରା ସରି, ବହୁତ ସାରା thank you କି ଯଦି ବି ମୋର୍ ଆଡୁ କିଛି ଖରାପି ହେଇଥିବା। ନାଇଁ ଦାଦା, ଆକ୍ଚୁଆଲି ମୁଇଁ ଆପଣ ସରି ମାଗୁଛେ, ଆପଣ ପାଖେ ଥିଲେ ଗୋଡ଼ ବି ଧରସି, ଯେହେତୁ ଆପଣ ମାନେ, ଆପଣ ବହୁତ ବଡ଼ କ୍ଷତି, ଚ୍ୟାନେଲ୍ ବଡ଼ ଜିନିଷ ନାଇଁ ସେ କେନ୍ଟା ବଡ଼, କିନ୍ତୁ ଆପଣଙ୍କର ଦାଦା ମାନେ ହରେଇଛନ୍, ସେଟା ଆମର ଲାଗି ବହୁତ ବଡ଼ କ୍ଷତି ଦାଦା, ଆଉ ବହୁତ ଦୁଃଖର କଥା ହେ, ଆଉ ଅଲଗାଟା କିଛି ବଡ଼ ଜିନିଷ ନାଇଁ ସେ ଦାଦା। ବହୁତ ସାରା ଲଭ୍ you, ବହୁତ ସାରା thank you କି ତମେ ବୁଝି ପାରିଲ। ଆଉ ଯଦି ମୁଇଁ ଯଦି ଚାହୁଁଥିତି ଚାନ୍ଦ୍ ଦା ଲାଗି ଖରାପି ନା, ମୁଇଁ ଆଜକେ ମୁଇଁ ଲାଗି ନା, ତାର୍ ସଙ୍ଗେ ମାର୍ ଲଢ଼ତି, ତାର୍ ସଙ୍ଗେ ଗାଏଲ୍ ଲଢ଼ତି, ତାର୍ ସଙ୍ଗେ କଚର କଚର ହେତି ନା, ହେଲେ କହେତି ମତେ ନା କିରଣ ଲଢୁଛେ ଆଉ ଏନ୍ତା କରୁଛେ ତାର୍ ଦାଦା। ମୁଇଁ ପରେ ପଦେ ନି କହେବାର୍ ଦାଦା କେ। ହଁ ଦାଦା, ଠିକ୍ କଥା କହିଲେ ଦାଦା। ସେ ମୋର୍ ଲାଗି ଖରାପ ଭାବବା ବେଲେ ପଦେ କହେବି କି ନି କହ? ହଁ ଦାଦା, ହଁ ଦାଦା, କହେବା ଏଟା। ହଁ, ଠିକ୍ ଅଛେ, ଓକେ, thank you. ଠିକ୍ ଅଛେ ଦାଦା, ଆଉ ଆପଣ, ଆମେ ବୁଝିଛୁଁ ଦାଦା, ଆପଣ ଆଉ ଆପଣ ଆମକେ କ୍ଷମା କରିଦଉନ୍ ଦାଦା। ନାଇଁ, ନାଇଁ, ମତେ କ୍ଷମା ନି ମାଗ। ତମେ ଜଣକ ଲାଗି ଭୁଲ କରିଛ, ତମେ ଭୁଲ ନି କରିଛ, ଜଣକ ଲାଗି ତମେ ଭୁଲ କରିଛ। ହଁ ଦାଦା, ହଁ ଦାଦା। ଓକେ, ଠିକ୍ ଅଛେ। ଠିକ୍ ଅଛେ ଦାଦା, ଧନ୍ୟବାଦ। ଆଉ ଆଗକେ କଥା।